ଆଚ୍ଛା, କେବେ ମତେ ଫୋନ ଟିକେ କରନି। ଆଜ୍ ପରେ ଫୋନ। ତୋରଟା ବିଜି ବତଉଥିଲା। ହେନ୍ତା ନି ବୋଲତ ନା। ବିଜି ବୋଇଲେ ବୁଢ଼ା ଟିକେ ହିଁସିଲିଆଟେ ବ୍ଲକ ମାରି ଦେଇଥିବେ ନମ୍ବର। ଏବେ ଆର୍ ହଲ୍ ଧରୁଛନ୍ ତାଲ୍ ଭା। ଯେ ମାମୁ ଗୋ, ବାବୁକେ ପଚରେ ଦେଖସି, ବଡ଼ା ଦିନ ଭେଟ ପଡ଼ିଛୁ ନାଇଁ କେଁ? ଓଏ! ହେ ଭାବ ବିନୋଦିଆ ଭାବର ହରି ହୋ, କେଁ ହେଲା ଯେ ଡାକଲ ହରି? ଯେନ୍ ଘିଚଲୁ ଯେ ବେଲ୍ ବୁଢ଼ାକେ ଫେର୍ ଆ ଘିଚବୁ ବୋଲି ଡାକିଛୁ। ଏ ସତରେ ମୁଇଁ ବସିଥିଲି କେଁ? ନାଇଁ କେଁ? ହେ ଭାବ ବିନୋଦିଆ ଭାବର ହରି ହୋ। ହଁ, ହଁ। କେଁ ହେଲା ଯେ ଡାକଲ ହରି? ହେ କାଁ ଦୁଃଖ ପଡ଼ିଛେ, ହେ କାଁ ସୁଖ ପଡ଼ିଛେ, ହେ ମନର କଥା କହ ହରି। ମାମୁ ଗୋ, ଏ ଭାବ ବିନୋଦିଆ ଭାବର ହରି ହୋ, କେଁ ହେଲା ଯେ ଡାକଲ ହରି? ଏ ଭାବ ବିନୋଦିଆ ଭାବର ହରି ହୋ, କେଁ ହେଲା ଯେ ଡାକଲ ହରି? ହେ କାଁ ଦୁଃଖ ପଡ଼ିଛେ, କାଁ ସୁଖ ପଡ଼ିଛେ, କାଁ ଦୁଃଖ ପଡ଼ିଛେ, କାଁ ସୁଖ ପଡ଼ିଛେ, ମନର କଥା କହ ହରି। ଏ ଭାବ ବିନୋଦିଆ ଭାବର ହରି ହୋ, କେଁ ହେଲା ଯେ ଡାକଲ ହରି? ଏ ଭାବ ବିନୋଦିଆ ଭାବର ହରି ହୋ, କେଁ ହେଲା ଯେ ଡାକଲ ହରି? ମାମା, କେତେବେଲେ ଡାକୁଥିଲେ ଜାନିଛ ଗୋ? ଏ ମା, କେତେ ବାଜିଥିଲା, କେତେ ବାଜିଥିଲା? ଆଗୋ ହୋଇଥିଲା ଗୋ 11 12, ଡାକ ଦେଲ ଗୋ କଲା ଭମର। ଆର୍ ହୋଇଥିଲା ମା 11 12, ଡାକ ଦେଲ ଗୋ ମୁରଲୀଧର। କ୍ୟା କଥା ଗୋ ହେଇଛେ ମୁନା, କହ ଗୋ ମୋର ଗେହ୍ଲେଇ ସୁନା, କାଣା ତୁମର ଊଣା ହେଲା? କହ ମୋର ଗେହ୍ଲେଇ ସୁନା, କାଣା ତୁମର ଊଣା ହେଲା? କହ ମୋର ଗେହ୍ଲେଇ ସୁନା। ହେ କାଁ ଦୁଃଖ ପଡ଼ିଛେ, କାଁ ବିପଦ ପଡ଼ିଛେ, କାଁ ଆପଦ ପଡ଼ିଛେ, ମନର କଥା କହ ହରେ। ଭାବ ବିନୋଦିଆ ଭାବର ହରି ହୋ, କେଁ ହେଲା ଯେ ଡାକଲ ହରି? ଆରେ ଭାବ ବିନୋଦିଆ ଭାବର ହରି ହୋ, କେଁ ହେଲା ଯେ ଡାକଲ ହରି? ଆଗୋ ଦୂତିକା ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି? ଆରଙ୍ଗା ଅବତାର ଯହିଁ ପାଇଁ କି ଗୋପାଳ କରିବ ଏ ରାସ ଜୟ ଅବଶ୍ୟ ଦୂତିକେ ଗୋ ଦୂତିକେ। ଗୋପୀମାନେ ହେଲେ ନାଇଁ ଗୋ ଦୂତିକେ। ହଇ କି ଦୂତୀ ସୈନୀ। ହଇ କି ବାବା ଧନ କଲା କାହ୍ନୁ। ଆଜି ମୁଇଁ ଗୁଟେ ବଡ଼ ବିପଦେ ପଡ଼ି ଯାଇଛେ। ମା ଗୋ, ତମକୁ କା ବିପଦ ପଡ଼ିଛେ ମା? ବୋଇଲା, ମଝା ନଦୀ ଥି, ମଝା ନଦୀ ଥି ଉହିଲି ଯିବାର ଉପରେ ଅଛି। କେନ୍ ନଦୀ ଥି? ମଝା ନଦୀ ଥି। ହେନ୍ତା ହେ। ଗମେ ଯୋଗୀ ହେଲେ। ତୁମେ ଯଦି ସେ ବିପଦରୁ ରକ୍ଷା ନାଇଁ କରବ, ମତେ ରକ୍ଷା କରବା ଲାଗି ଆର୍ କିଏ? ଛିନମି ଆନ। ଇଥି? ଉଲୁଛନ୍ ପରେ ବାବୁ। ତା ଚିରି ହେଇଯିବା ଗୋ ମା। ମା ଗୋ, ବାବୁ ଗୋ। ହଁ, ହଁ। ତମେ କେନ୍ତା ବତରା ଉହୁଲୁଛ ପିଲା? କେନ୍ତା ବତରା ମୁଇଁ ଉହୁଲୁଛେ? କହିଲା ଶୁନ ଜାନମି ନାଇଁ ଗୋ ମାମୁ। ଏ ବା, ଗୁଟି ଜାଲା ପଡ଼ି ଯାଇଛେ କି ନି, ଗୁପି ଯାଉଛେ ପିଲା। ଆଗୋ ଦୂତୀ, ଆଜି କାଣା ହେଇଛେ ଜାନିଛ? କାଁ ହେଇଛେ ମୋର୍ ଧନ? ଆଗୋ ଯାଇଥିଲି ସତ ମୁଇଁ ଯମୁନାକେ, ଆଗୋ ଦୂତୀକେ। କାହିଁ ଯାଇଥିଲ? କିଆ ବାତ ରେ ପିଲା ରେ? ମୋର୍ କାମ କାଣା ତୁମେ ନାଇଁ ଜାନି? ଆମେ ଆଗ ଡ୍ୟୁଟି ସୁନା ସର୍ ପାଇଛେ, ଏବେ କାଁ ଡ୍ୟୁଟି କରିଛେ, ମୁଇଁ କାଁ ଜାନମି ମା? ସବୁବେଳେ ସିନା ସବୁବେଳେ ଇନ୍ସପେକ୍ଟର ଥିଲୁ, ଏବେ ତ ପୁରା ପୁଲିସ ହେଇଗଲୁ। କେ ଜାନେ? ଆଗୋ ଯାଇଥିଲି ସତ ମୁଇଁ ଯମୁନାକେ, ଆଗୋ ଦୂତୀକେ। ମା, ସତ ଗୋ ବାବୁ? ହଁ, ହଁ। ମୋର୍ ଗଲା ବେଲେ ଘାଟେ ଗାଧୁଥିଲା। କିଏ ଗୋ? ମୋର୍ ଗଲା ବେଲେ ଘାଟେ ଗାଧୁଥିଲା, ଘାଟେ ଗାଧୁଥିଲା, ଘାଟେ ଗାଧୁଥିଲା। ମା, ସତେ ପିଲା? କେନ୍ତା କଲେ ଜାନିଛ? ଗାଧୁଥିଲେ କାଁ ହେଇଗଲା? ହଁ, ହଁ। ହେ ଯେନ୍ତା ଦେଖଲା ମାରି ଦେଲା ଡେବ୍ରି ଆଁଖିକେ, ଡେବ୍ରି ଆଁଖି। ଆରେ! ଯେନ୍ତା ଦେଖଲା ମାରି ଦେଲା ଡେବ୍ରି ଆଁଖିକେ, ଡେବ୍ରି ଆଁଖିକେ। ଯାଇଥିଲି ସତ ମୁଇଁ ଯମୁନାକେ, ଆଗୋ ଦୂତୀକେ। ଯାଇଥିଲି ସତ ମୁଇଁ ଯମୁନାକେ, ଆଗୋ ଦୂତୀକେ। ମୋର୍ ଗଲା ବେଲେ ଘାଟେ ଗାଧୁଥିଲା। ମୋର୍ ଗଲା ବେଲେ ଘାଟେ ଗାଧୁଥିଲା, ଘାଟେ ଗାଧୁଥିଲା, ଘାଟେ ଗାଧୁଥିଲା। ଯେନ୍ତା ଦେଖଲା ମାରି ଦେଲା ଡେବ୍ରି ଆଁଖିକେ, ଡେବ୍ରି ଆଁଖିକେ। ଯେନ୍ତା ଦେଖଲା ମାରି ଦେଲା ଡେବ୍ରି ଆଁଖିକେ, ଡେବ୍ରି ଆଁଖିକେ। ହଇ କି ଦୂତୀ ସଜନୀ। ହଇ କି ବାବା ଧନ କଲା କେନ? ଫେର୍ କେନ୍ତା କଲେ ଜାନିଛ? କେନ୍ତା କଲେ ମୋର୍ ସୁନା, କହି ଦେଖ। ଆଗ ମାରଲେ ତ। ଆଗ ଯେନ୍ତା ଦେଖିଦେଲା ହସଲା ମୁଲକଲା, ତାର ଗୁରି ଗାଲ ବାଇ କଲା ଗୋ ଦୂତୀ। ତାର ତ ଫୁଲକି ଗାଲ ବାଇ କଲା। ତାର ଲାଗି ମୁଇଁ ହେଲି ଏତେ ସରି, ମନ ମୋର୍ ହେଲା ପାଗଲା ଗୋ ରାନୀ। ଏ ମନ ମୋର୍ ହେଲା ପାଗଲା। ହଏ, ହଏ। ଗାଡ଼ସୁଆ ପିଲା, କାହାର ଲାଗି ପାଗଲ ହଉଛ? ସୋର୍ ନି ପାଇବାରେ ଗାଡ଼ସୁଆ, ସୋର୍ ପାଉଛୁ କିଛି। ନାଇଁ ସୋର୍ ପାଇବା। ହଏ। ତାର ଲାଗି ଗୋ ମା। ସତେ କେଁ? ଆଗ ଯେନ୍ତା ଦେଖିଦେଲା ହସଲା ମୁଲକଲା, ତାର ଗୁରି ଗାଲ ବାଇ କଲା ଗୋ ଦୂତୀ। ତାର ପାଲା ଭାବେ ନିଭାଇ କଲା। ତାର ଲାଗି ମୁଇଁ ହେଲି ଏତେ ସରି, ମନ ମୋର୍ ହେଲା ପାଗଲା ଗୋ ରାନୀ। ଆରେ! ଏ ମନ ମୋର୍ ହେଲା ପାଗଲା। କେନ୍ତା ହେଇଛେ? ଯା ଆଗ ଦୂତୀ ଆନି ଦେବୁ ରାତି। ଯା ଆଗ ଦୂତୀ ଆନି ଦେବୁ ରାତି, ଆନି ଦେବୁ ରାତି, ଆନି ଦେବୁ ରାତି। ମୋର୍ କା ଭାସୁଛେ, 6 ମାସ ଛୁଆ ଖାସୁଛେ ଜିନି। ସିରପ ବ୍ୟବହାର କର। ସିରପ କା ବ୍ୟବହାର କର, ମୋର୍ କେ ଚେନା। ଦୂତୀ ଗୋ। ମୋର୍ କେ ଚେନା ଗଲା। ଆମେ କର ଧରି କରି କହୁଛେ ତୋତେ, ଆଗ ଦୂତୀ। ଜାଗା ଆନି ଦେବୁ ତୁଇ ସେ ମଲମଲିକେ, ଆଗ ଦୂତୀ। ହଇ କି ଦୂତୀ ସଜନୀ। ହଇ କି ବାବା ଧନ କଲା କେନ? ଆଗ ଆଖି ମାରି କରି ଚାଲିଗଲା ଗୁରି, ମନ ହେଲା ବାଇଁ ବାଇଁ ରେ ସୁନା। ଏ ମୋର ମନ ହେଲା ବାଇଁ ବାଇଁ। ବିଲକୁଲ ବୁଝିବାର ନାଇଁ ଗୋ ଦୂତୀ। ଆର୍ ମୁଟେ ତ ବୁଝିବାର ନାଇଁ। କାଁ ହେଲା ଯେ, କାଁ ହେଲା ଯେ? ଏନ୍ତା ନି ହଉତେ, ଏବେ କେନ୍ତା ତୋର ସାଙ୍ଗେ ସାଙ୍ଗ ହେଲେ କେନ୍ତା ହଉଛ? ନାଇଁ, ନାଇଁ, ଆଁଖ ମାରିଦେଲା ବୋଲେ ପିଲା ସେତେବେଲୁ ପିଲାର ମନ ନି ବୁଝୁଛେ। ହେନ୍ତା କେଁ? ଆଗୋ ଆଖି ମାରି କରି ଚାଲିଗଲା ଗୁରି, ମନ ହେଲା ବାଇଁ ବାଇଁ ରେ ଧନ। ମୋର ମନ ହେଲା ବାଇଁ ବାଇଁ। ଏ ଯେତେ ବୁଝାଲେ ଅବୁଝା ମନ ମୋର ବିଲକୁଲ ବୁଝିବାର ନାଇଁ ଗୋ ଦୂତୀ। ଆର୍ ମୁଟେ ତ ବୁଝିବାର ନାଇଁ। ରସିକ କହଇ ଯାରେ ଗେହ୍ଲେଇ, ରସିକ କହଇ ଯାରେ ଗେହ୍ଲେଇ, ଯାରେ ଗେହ୍ଲେଇ, ଯାରେ ଗେହ୍ଲେଇ। କିଏ ବୋଇଲ? ଆମର ଦଣ୍ଡ ସମ୍ରାଟ ରସିକ ସାହୁ ଗୁରୁ। ସେ ମହଦିଆ? ଓଏ। ରସିକ କହେଲେ କି କିଏ କହେଲେ ନାଇଁ ଯେ, ମୁଇଁ ମହଦିଆର କଥା ମାନିକି ଯିମି। ତୋତେ ହେତାଟା ଭଲ୍ ନାଇଁ ଲାଗେ। କିଏ କହେଲେ ଯିବ? ବିପିନ କହେଲେ ଯିବ। ହେତାଟା ଭଲ୍ ଲାଗ୍ସି। ଏ ରସିକ କହଇ ଯାରେ ଗେହ୍ଲେଇ, ରସିକ କହଇ ଯାରେ ଗେହ୍ଲେଇ, ଯାରେ ଗେହ୍ଲେଇ, ଯାରେ ଗେହ୍ଲେଇ। ଦୂତୀ ଗୋ। ଜାଗା ଆନି ଦେବୁ ତୁଇ ସେ ନଥ ପିନ୍ଧିକେ ଆଗୋ ଦୂତୀ। ଯାଇ ବୁଝେଇ କହ ତୁଇ ସେ ଷ୍ଟାଇଲ ବାଲିକେ ଆଗୋ ଦୂତୀ କେ। ଆଗୋ ଏଥକୁ ଉପାୟ କର ବହନ, ମୋ ମନେ ସୁମରି ବିଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତୀ। ହସି ଦିଅ, ହସି ଦିଅ, ହସି ଦିଅ। ହସଲାନ, ହସଲାନ, ଯିବା, ଯିବା, ତାର ଇଚ୍ଛା ଅଛେ। ସତେ? ଯେ ହସଲା, ସେ ଫସଲା। ଜାନିଛେ। ହସଲାନ ବୋଲେ ହେବା। ଆଗ ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତୀ। ହଁ, ହଁ। ହସି ଦେ, ଦେ, ହସି ଦେ। ଆର୍ କାହାଠାରେ ତମର ଭୁଲିଛି ମତି, ତା ପାଖକୁ ଯିମି। ଆଗ କହି ବୁଝାଇ କହିମି, ଆଣିଦେବି ମୁଇଁ। ଇ ଗୋପପୁର ଯେ ବି ହଉ, ଗୋପପୁର ଯେନ୍ ବି ହଉ, କନେ ଥାଉ କି ତୋରେ। ତୋରେ ଯେନେ ଥିଲେ ଗଲେ ଯେ ଆନିଦେବୁ ତ ମୁଆଁ। ଆଗ ବୁଝାଇ କହିମି ମା, ଆନିଦେବି ମୁଇଁ ଦାମୋଦର। ସୁରା କହ ମୋର୍ ଯମୁନାଗର। ସଖା, ଦୂତୀ ବୁଝି ନି ପାରଲେ କେଁ ସେ? ଏନ୍ତା ବତରେ କହଲେ ବୁଝବା କାଁ? ଇ ବୁଢ଼ା ବୁଢ଼ୀ ହେଲାନ, ଛୁଆ ପିଲାର ମା ହେଲାନ। ତୁଇ କାର୍ କଥା କହୁଛୁ, ତାର ନାଁ, ତାର ଗାଁ, ତାର ଆଡ୍ରେସ ନି ବତେଇ ଦେଲେ କେନ୍ତା କି ଯିବାର ଆନି ଦେବା? ଏବେ ବଲ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ବିଶେଷ ଅଟନ୍ତି ରାଜଦୋହିତ। ତା ପାଶକୁ ଦୂତୀ ଚାଲ ତୁରିତ, ମୁଁ ଗୋଟେ ରାଜତନୟ। ଆଗୋ ଏତେ ବୋଲି ହରି ଦୂତୀ କର ଧରି ଦୂତିକା, ଗୋ ଦୂତିକା। ସଖୀ ଯାଇ ତୁଇ ବୁଝାଇ କହ ଗୋ ଦୂତିକା। ହଇ କି ଦୂତୀ ସୈନୀ? ହଇ କି ବାବା ଧର କଲା କାହ୍ନୁ। ମତେ ତୁମେ ଗୋପପୁରର ସେ ମୋର ରାଧା ସୁନ୍ଦରୀ। ହଏ ଗୋ। ହେ ମୋର ରାଧା ମାଇକେ ଟିକେ ଡାକି ଆନି ଦେବ ବୋଲିକରି ଆଜି ତମକୁ ମୁଇଁ ଇନକେ ଡାକିଛେଁ। ଓହୋ, ମାମୁଁ ଗୋ। ବାବୁ ପରେ ତାକର ମାଇକେ ଭଲ୍ ପାଉଛନ୍। ଏ, ଭଲ୍ ନି ପିଇବାର୍, ଭଲ୍ ପାଉଛେ। ହଏ ଗୋ ବାବୁ। ଆହା। ମା, ତମକୁ ଦୁନିଆ ତେ ଟୁକେଲ ନି ମିଲଲା, ତମର ମାଇକେ ହେଲା ମନ କରତ ଗୋ ପିଲା। ଟୁକେଲ ମିଲଲେ କାଁ କରବୁ, ଯାର ମନ ଯେନେ ରସେ ଆର୍ ମଲି ଫୁଲ ଫୁଲ ବାସେ ବଏଲା। ତାର ସାଥେ ତୋର ମାଇକେ ଭଲ୍ ଯାର ଯେନ୍ତା ଇଚ୍ଛା ନାକର ତଲେ ମେଛା ବଏଲା। ଯାର ଯେନ୍ତା ସଉକିଆ ଟେବୁଲ ତଲେ ଫେର୍ ଚଉକି ବଏଲା। ହେନ୍ତା କେ? ହଁ, ହଁ, ହଁ। ଯେ ମାମୁ ଗୋ, ଯିବାରଟା ଯିମି। ଫେର୍ କାଁ ହେଲା? ହେନ୍ତା କବାର ମୁଇଁ ନି କରବା ନ, ବେପାର ଛାଡ଼ି ଦେଲି ନ। ଏ ମା, ଆଜ୍ ଦିନେ ଯାହା। ଆଜ୍ ଦିନେ ଯାହା। ମୁଇଁ ଦିନେ କି ଘଡ଼େ ବି ଛନେ ବି ନି ଯାଏ। ପାରେ ଖାଲି ହଁ ବଲ। ହଁ, ମୋର୍ ଛୁଆ ପୁତା ଭୁକା ଶୋଷା ମରିଗଲେ ମା, ଇ କାମ କଲା ଦିନୁ। ତୋତେ ଜୁହାର କରୁଛେ। ଇ ଗାଛୁଆ କାହେଲେ ମତେ ଜୁହାର କରୁଛୁ ତୁଇ? ହଏ ଗା ବାବୁ, ତମର ସଗା କାହେଲେ ଏତେ ଗୁନ୍ଦଲେ ହଉଛ? କାଁ ହେଲା? ମୁଇଁ ସେ ବାରି ଲାଗି ବରା ହେଇଯାଉଛେ। ଆରେ ବାବୁ। ବାବୁ ସେ ତାର୍ ଲାଗି। ସେ ବୋଲ କେନେ? ବାବୁ ତାକର ମାଇର୍ ଲାଗି। ହଏ, ହଏ। ରେ ଗାରସ, ତମେ ଗୁଟେ ଘରଟା କେଲେ ନନ୍ଦ ଭଉଜକେ ମନ କରବ କେଁ? ଇ ଗାଁ ଲୋକ ଜାନଲେ କାଁ ବୋଲବେ ଜଡ଼ା ଗଞ୍ଜା ବାଲେ? ଦୁନିଆ ଥି ତ ପରର ପୁଅକେ ପରର ଝି ଲାଗିଛେ, କାଁ ବୋଲବେ? ଭଲ୍ ହେଲା ଯା ଭେଉ। ହଁ। ହଏ, ହଏ, ମନେ କହେବେ। ହଁ, ବୋଲ। ଯେ ମାମୁ, ଯିବାରଟା ଯିମା। ଫେର୍ କାଁ ହେଲା? ହେଲେ ଗୁଟେ ସର୍ତରେ ଯିମି। ବୁଆ, ତୁଇ ଗୁଟେ କାଁ ସର୍ତ କରୁଛୁ ବୁଢ଼ା ବୁଢ଼ୀ ବେଲେ? ବାବୁକେ ମୁଇଁ କଥାଟେ ପଚରାମି। ଯଦି କହିପାରବେ ବେଲେ ମାମୁ ତାକର ମାଇକେ ଯିମା ଆଉ ଆନିଦେମା, କହି ପଚରେ ଦେଖ। ସତେ ଯେ କହିଦେଲେ ଆନିଦେବ? କହି ଜୀବନ ଗଲା ବେଲକେ କହେମୁ ଗଲେ ବୁଆର, କାଁ କରବୁ ନା ରେ ବାବୁ? କାଁ ବୋଇଲେ ଯେ? ଗୁଟେ କଥାଟେ ପଚରାମି, ଯଦି କହିପାରବେ ବେଲେ ଯିମି ଆର୍ ତାର ମାଇକେ ଆନିଦେମି ବୋଲିଛନ୍। ହେନ୍ତା କହୁଛ? ପରା ଜବାବ କହ, ଠକସି। ସତେ? ଯେ କହ ବୋଲ। ସେଦିନ କେନ୍ତା ଠକି ଦେଲା ସେ? ମାମୁ ଗା, ଏନ୍ତା ବୋଲେ ପଚରେ ଦେଖମା ନାଇଁ କିଆ? ତା କହିଦେଲେ ଖୁସୁଁ ଖୁସୁଁ ଘରକେ ଉଡ଼ିଦେଲା କାଇଁକି? ହଏ। ପଚରେ ଦେଖସି ବାବୁକେ। ଅରିଜିନାଲ ବାବୁ ହେଲେ ତ କହେବେ ନା ତ ଏନ୍ତା ଗାଏ ଚରିବା ମାନେ କେତେ ବୁଲୁଛନ୍। ଆର୍ ସେଟାକେ ଢୁକେଇ ଦେଲା ଦେଖ। ଆଗୋ ବନ୍ଦୀ ଘରେ କିମ୍ପା ହେଲ ଜନ୍ମ। ତୋର କାଁ ଯାସି କେନେ ଜନ୍ମ ହେଲା? ଏତେ ଘର ଦୁଆର ନି ଥାଇ, ବନ୍ଦୀ ଘରେ ଜନ୍ମ ହେଇଛନ୍ ଯେ। ତାର ଇଚ୍ଛା ଲାଗଲା। ଆଗୋ ବନ୍ଦୀ ଘରେ କିମ୍ପା ହେଲ ଜନ୍ମ ବାପ ନନ୍ଦନାନ, ମୋର ବାପ ନନ୍ଦନାନ। ବନ୍ଦୀ ଘରେ କିମ୍ପା ହେଲ ଜନ୍ମ, ବନ୍ଦୀ ଘରେ କିମ୍ପା ହେଲ ଜନ୍ମ ବାପ ନନ୍ଦନାନ, ମୋର ବାପ ନନ୍ଦନାନ। ନନ୍ଦନାନ ମୋର ସୁନା ନନ୍ଦନାନ। ମାମୁ, ତାକର ମା ବାପାକେ କେନ୍ତା ବେଲି ପିନ୍ଧେଇଥିଲେ ଜାନଛୁ କଂସ? କେନ୍ତା, କେନ୍ତା? ଆଗେ ହାତେ ଗୋଡ଼େ ଲୁହାର ବେଲି ଗୋ ପିନ୍ଧିଥିଲେ ବନମାଳୀ। ହାତେ ଗୋଡ଼େ ଲୁହାର ବେଲି ମା ପିନ୍ଧିଥିଲେ ବନମାଳୀ। କାହା ଯୋଗୁ ପାଇଲ କଷଣ, କାହା ଯୋଗୁ ପାଇଲ କଷଣ ବାପ ନନ୍ଦନାନ, ମୋର ସୁନା ନନ୍ଦନାନ। ନନ୍ଦନାନ ମୋର ଗେହ୍ଲା ନନ୍ଦନାନ। ଆଗୋ ତୁମେ ଜଗତ କରତା ଗୋ କହଛ ନିର କଥା। ଜଗତ କରତା ଗୋ କହଛ ନିର କଥା। ବନ୍ଦୀ ଘରେ କିମ୍ପା ହେଲ ଜନ୍ମ, ବନ୍ଦୀ ଘରେ କିମ୍ପା ହେଲ ଜନ୍ମ ବାପ ନନ୍ଦନାନ, ମୋର ସୁନା ନନ୍ଦନାନ। ମାମୁ, ଘର ଦୁଆର ନି ଥାଇ, ହସ୍ପିଟାଲ ନି ଥାଇ। ହଁ। ବନ୍ଦୀ ଘରେ କାଁ ହେଲେ, କାରଣ କାଣା ଇ ଜନମ ହେଲେ କହିଦେବେ ବୁଝେଇ କରି ବେଲା। ସେତ୍କି ବେଲକେ ଛୁଆ କଲ ଗାଡ଼ି ନି ଥାଇ କିନି ଗୋ ମା। ପିଲା ଯେଇ ନି ପାରଲା। ତାର ମା ତାକର ମା ବାପା କେ ପାପ କରିଥିଲେ ଗୋ, ବନ୍ଦୀ ଘରେ ତାକୁ ଜନମ କଲେ ଯେ? ଏଥି ସିନା ଛୁଆ କଲ ଗାଡ଼ି ହେଲା, ଟିକେ ପେଟ ଦୁଖାଲା, ଉଏଁ ଉଏଁ କରି ପଲେଇ ଯାଉଛି। ବାବୁ ଗୋ। ହଁ, ହଁ। ଏଟା ବୁଝେଇକରି କହିଦେଲେ ଧନ, ତମର ମେଇକେ ମୁଇଁ ଯିମି, ଆନିଦେମି। ସଖା। ଓ। ଦୂତୀ କାଁ ବଏଲେ ଶୁନଲ? କାଁ ବଏଲେ? ବନ୍ଦୀ ଘରେ କାଁ ହେଲା ଯେ ଜନ୍ମ ହେଲ? ଜନ୍ମ ହେଲ। ଇ ସବୁ ଲୋକ ତ ମେଲା ଢିଲାରେ ଜନ୍ମ ହଉଛନ୍। ଆର୍ ତମେ କେନ୍ତା ବନ୍ଦୀ ଘରେ ଜନ୍ମ ହେଲ? ତମେ କାଁ ହେଲ ଯେ ବନ୍ଦୀ ଘରେ ଜନ୍ମ ହେଲ? ତମର ମା ବୁଆ କାଁ ପାପ? ତମର ମା ବାପା କାଁ ପାପ କରିଥିଲେ ଯେ ତାଙ୍କର ହାତ ଗୁଟେ ଲୁହାର କଡ଼ା ଲାଗିଥିଲା? ତମେ ଜଗତ ଠାକୁର କିମ୍ପା ଜନ୍ମ ବନ୍ଦୀ ଘରେ, ତମେ ତ ଜଗତର କର୍ତ୍ତା। ତମେ କାଣା ନି ଜାନି? ତୁମେ ଜଗତ କରତା କହ ଜନି ଜନ୍ମ କଥା ବୋଲୁଥିଲେ। ବେଶ, ବେଶ। ଜନ୍ମ ମରଣ ଯାର ନାହିଁ। ହଁ, ହଁ। ଦେବକୀ ପାଇଲା ତା କାହିଁ? କାହିଁ? ଯାର ଜନ୍ମ ନାଇନ କି ମରଣ ନାଇନ। ହଁ, ହଁ। ଦେବକୀ କେନ୍ତା କରି ପାଇଲା ବୋଲୁଛ? ହଁ, ହଁ। ତୋର ମା ବହୁତ ଦୁଃଖ ପାଇଥିବା, ଟିକେ ବାନ୍ଧି ବୁନ୍ଧା ହେଇକିରି ହେଇଥିବା କିନି। ତୁଇ ଜାନିଛୁ ରେ ଗାଛୁଆ। ନାଇଁ ଗୋ, ଟିକେ ବୁନ୍ଧି କରି। ଯେ କହିଦେଲେ ଯିବ କେ? ମୋର୍ ମନକେ ଗଲା ତ। ଦେଖିଲୁ? ତୋର ଗୁଟେ ମନ। ଇ କୁକୁରର ସିନା ମନ ହେଲା ଯେ ଖାର ଗଦା, ପୁଆଲ ଗଦା ଯାଇକିରି ଶୁଇଲା। ତୋର ମନ ହେଲେ କେନେ ଶୁଇବୁ? ଖାର ଗଦେ। ରୁଗୁଡ଼ି ଖାଲ ସେଣ୍ଟର। ଆଗୋ। ଠିକ ଅଛେ, ହେନ୍ତା ହେଲେ ଶୁନ। କହିଦିଅ ମୋର୍ ସୁନା। ହଁ, ବୋଲନ୍ତି ଶ୍ରୀକୃଷ୍ଣ ଶୁଣ ପ୍ରାଣ ଧନ ଗୋ, ଯାହା ପଚାରିଲ ମତେ। ଆଚ୍ଛା ରେ ବିଲା ବୁଠି। ବୋଲନ୍ତି ଶ୍ରୀକୃଷ୍ଣ ଶୁଣ ପ୍ରାଣ ଧନ ଗୋ, ଯାହା ପଚାରିଲ ମତେ। କପାଳ ଲିଖନ କେ କରିବ ଆନ। क्या बात? କରମ ଲିଖନ କେ କରିବ ଆନ। ଆରେ! ତାହା ଘଟିବନି ଓତେ ଗୋ ଦୂତିକା, ବୁଝାଇ ଦେବି ମୁଁ ତତେ। ସଖା, ଜଗଦ୍ଧାତା ଭାଳେ ପଟୋଳ ଲିଖିତଂ କର୍ମ ଅନୁସାରେ ଫଳ ବାବୁ। ମାତା ପିତାଙ୍କ ଯୁକ୍ତ କାଳେ ଯାହା ବିହି ଲେଖିଛେ କପାଳେ। ବିହି ଯା ଲେଖିଛି କପାଳେ। ସତ୍ କଥା ରେ ବୁଆ। ଆଁ? ହଁ, ହଁ। ତ କାଣା ହେଇଛେ ଜାନିଛ? କାଣା ହେଇଛେ ଗୋ ବାବୁ? ଆଗୋ ଦିନେ କେତୁ ବ୍ରହ୍ମା ହୋଇ ମହାମନା ଗୋ, ଭାର୍ଯ୍ୟା ବାକ୍ୟେ ଗଲେ ବନ। ଦିନେ କେତୁ ବ୍ରହ୍ମା ହୋଇ ମହାମନା ଗୋ, ଭାର୍ଯ୍ୟା ବାକ୍ୟେ ଗଲେ ବନ। କୁଶ କାଟି ମୁନି ଯତନେ ରଖିଲେ। କୁଶ କାଟି ମୁନି ଯତନେ ରଖିଲେ। କପିଳା କଲା ଭକ୍ଷଣ ଋଷି ଦେଖିଣ, ମାର ମାରିଣ କଲେ ବନ୍ଧନ। ସଖା, କେତୁକା ବ୍ରହ୍ମା ବୋଲିକରି ଗୁଟେ ଋଷି ଥିଲେ। ଥିଲେ। ସେ ଋଷି ଦିନେ ତାଙ୍କର ପତ୍ନୀର କଥା ମାନିକରି ବନକୁ ଯାଇଥିଲେ। ହଁ, ହଁ। ବନ ବୋଇଲେ ଜଙ୍ଗଲ, ବନ ଅର୍ଥଟି ପାଣି ଜଳ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଜଙ୍ଗଲକେ ଯେତେବେଲେ ଯାଇଛନ୍, କୁଶ କାଟିଛନ୍, ହଁ, ହଁ। ଗଙ୍ଗା କୂଳରେ ଧୋଇକରି ଶୁଖେଇ ଦେଇଛନ୍। ଶୁଖେଇ ଦେଇଛନ୍। କେନ୍ତା ହେଇଛେ? ଏ ସମୟକେ କପିଳା ଗାଈ ଯେତେବେଲେ ଚରି ଚରି କରି ଯାଉଛେ, ସେ କୁଶକେ ଖାଇଦେଲା। ଖାଇଦେଲା। ତ ଋଷି ଦେଖିକରି ତାକେ କେନ୍ତା କଲେ? କେନ୍ତା କରିଛନ୍? ଦୁଆରେ ବନ୍ଧନ କରି କରି ରଖିଲେ। ବାନ୍ଧିଦେଲେ। ଆର ମାଡ଼ ମାରି କରି ତାହାକେ ରଖିଲେ। ଆଚ୍ଛା। ହେନ୍ତା କେଁ? ଆଗୋ ଖୋଜି ଖୋଜି ଆସି ସୁରଭି ପ୍ରବେଶି ଗୋ, ଦେଖି କପିଳା ବନ୍ଧନ। ଖୋଜି ଖୋଜି ଆସି ସୁରଭି ପ୍ରବେଶି ଗୋ, ଦେଖି କପିଳା ବନ୍ଧନ। କାକୁସ୍ଥ ହୋଇଣ ଅଭିଶାପ ଦେଲେ। କାକୁସ୍ଥ ହୋଇଣ ଅଭିଶାପ ଦେଲେ। କେତୁ ବ୍ରହ୍ମାଙ୍କ ଚାହିଁଣ ନ ହୁଆନ, ଦ୍ୱାପରେ ଜନ୍ମିବ ପୁଣ। ଖୋଜି ଖୋଜି ଆସି ସୁରଭି ପ୍ରବେଶୀ। ଦେଖବୁ ଯେ ବାବୁ, ଛୁଆ ଯଦି ଟିକେ ଦୁରିଆ ପଲେଇଗଲା, ମା ମାନେ କେନ୍ତା ଖୋଜି ଖୋଜି ଯାଏସନ୍। ସତ୍ କଥା। ହେନ୍ତା କପିଲା ଗାଈକେ ଯେତେବେଲେ ସୁରଭି ଗାଈ ଖୋଜି ଖୋଜି କରି ଆସୁଛେ, ହଏ। ଦେଖିଦେଲା ଯେ କପିଲା ଗାଈ ବନ୍ଧନରେ ପଡ଼ିଛେ। ପଡ଼ିଛେ। ମାଡ଼ ଖାଇଛେ। ତାର ଦେହ ଋଷି ମାଡ଼ ମାରିକରି ବନ୍ଧନ କରି ରଖିଛନ୍। ହଁ। ତ ସେ ଜାଗାରେ ସୁରଭି ଗାଈ ଖୋଜି ଖୋଜି କରି ଯେତେବେଲେ ଆସିଗଲା, ଦେଖିଦେଲା ଯେ ମାଡ଼ ଖାଇଛେ, ହଁ। ଦୁଆରେ ବନ୍ଧା ହେଇକରି ଅଛେ। ହଏ। ସେ ଜାଗାରେ ସୁରଭି ଗାଈ ଶାପ ଦେଇଥିଲେ କେତୁକା ବ୍ରହ୍ମାକେ। କାଁ ବୋଲି? ଆରେ କେତୁକା ବ୍ରହ୍ମା, ହଁ, ହଁ। ଏ ବାଛୁରୀ ସାମାନ୍ୟ ଗୋଟେ କୁଶ ବିଡ଼ା ଖାଇଦେଲା ଯେ ତୁଇ ତାକେ ବନ୍ଧନ କରି କରି ରଖିଛୁ। ଏତେ ମାଡ଼ ମାରିଛୁ। ଏତେ ମାଡ଼ ମାରିଛୁ। ବେଶ, ମୋର ଏଟାକେ ଯେନ୍ତା ତୁଇ ମାଡ଼ ମାରିଛୁ, ଆର୍ ମୁଇଁ ବି ତତେ ହେନ୍ତା ଶାପ ଦଉଛେ ବୋଲେ। ହଁ, ହଁ। ସତେ ଗୋ? ତୁଇ ବି ଏନ୍ତା ବନ୍ଧନରେ ପଡ଼ବୁ। ଆଚ୍ଛା, ଆଚ୍ଛା। ଆର୍ ଏନ୍ତା ଶାସ୍ତି ପାଇବୁ ବୋଲିକରି କହିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। କିନ୍ତୁ ଏଇ ସତ୍ୟ ଯୁଗରେ ହେଇ ନାଇଁ ପାରେ। ହଏ। ତ୍ରେତୟା ଯୁଗରେ ନାଇଁ ପାରେ। ଦ୍ୱାପର ଯୁଗରେ କଂସ ରାଜା, ତୁମେ ଯେତେବେଲେ ବସୁଦେବ ହେଇକରି ଜନ୍ମ ହେବ, ତୁମର ପତ୍ନୀ ଦେବକୀ ହେଇକରି ଜନ୍ମ ହେବା, ହଁ, ହଁ। କଂସ ରାଜା ହାତେ ଗୋଟେ 10ଟା ଲୁହାର କଡ଼ା ଲଗାବା, ଲଗାବା। ବନ୍ଦୀ ଘରେ ରଖିଥିବା, ଆର୍ ଏନ୍ତା ଶାସ୍ତି ସଜା ଦେବା ବୋଲି ଦେବା ବୋଲିଥିଲି। ତୁମେ ଯେନ୍ତା ବାନ୍ଧିକି ରଖିଛ, ହେନ୍ତା ବନ୍ଧନ କରିକି ରଖିଥିବା ବୋଲି। ଆହା। ସେ ଜାଗାରେ ଋଷି ତାର ପ୍ରତିକାର ମାଗଲେ। ମୁକ୍ତି ପାଇମି କେନ୍ତା କରି ବୋଇଲେ। ହଏ। ମୁଇଁ ତ ନାଇଁ ଜାନିକରି ଭୁଲ କରିଦେଲି, ହଁ, ହଁ। ମୁଇଁ କେନ୍ତା କରି ମୁକ୍ତି ପାଇମି ବୋଲି। ଆଚ୍ଛା, ଆଚ୍ଛା। ଆଗୋ ବେନି କର ଯୋଡ଼ି ପାଦ ତଲେ ପଡ଼ି ଗୋ ଋଷି ଯେ ବିନତି କଲେ। ବେନି କର ଯୋଡ଼ି ପାଦ ତଲେ ପଡ଼ି ଗୋ ଋଷି ଯେ ବିନତି କଲେ। ସୁରଭି ବୋଇଲେ ଦେବକୀ ବସୁଦେବ। ସୁରଭି ବୋଇଲେ ଦେବକୀ ବସୁଦେବ। ପତି ପତ୍ନୀ ହେବ ଭଲେ ତୁମ୍ଭ କୁଳେ ଗୋ କୃଷ୍ଣ ଜନ୍ମିବ ସେ କାଳେ। ସେ ଜାଗାରେ କହିଥିଲେ, ତୁମେ ଯେତେବେଳେ ଦ୍ୱାପର ଯୁଗରେ ପତି ପତ୍ନୀ ହେବ, ହଁ ଗୋ। ଯେନ୍ କଂସ ରାଜା ହାତେ ଗୋଟେ ଲୁହାର କଡ଼ା ଲଗେଇଥିବାର ଶାସ୍ତି ଦେବା, ହଁ। ସେ ସମୟକେ ତୁମର ଗର୍ଭରେ କୃଷ୍ଣ ଭଗବାନ ଜନ୍ମ ଗ୍ରହଣ ନେବେ। ହେନ୍ତା କେଁ? ଯେତେବେଳେ ଜନ୍ମ ନେବେ, ତାପରେ ତୁମେ ମୁକ୍ତି ପାଇବ। ନାହେଲେ ମୁକ୍ତି ନାଇଁ ପାଇପାର। ନାହେଲେ ମୁକ୍ତି ନାଇଁ ପାଇପାର ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଥିଲାଗି ବୋଲିକରି କହିଥିଲେ, କାଁ ବୋଲିକରି ଜାନିଛ? କାଁ ବୋଲି ବାବୁ? ସୁରଭି ଗାଈ ସେଥିଲାଗି ବୋଲିକରି କହିଥିଲେ, କପିଳାକୁ ଯହୁଁ କରିଲ ବନ୍ଧନ, ହଁ, ହଁ। କଂସ ତୁମକୁ କରିବ ବନ୍ଧନ। ଏ କଥା କେବେ ନ ହୋଇବ ଆନଗ ଭାଷ ଜୟ ଦେବହୀନ। ହଉ ଯା। ସଖା, ଜୟଦେବ ଗୁରୁ କେନ୍ ଗାଁ ଜାନିଛ ତ? ଆମର ଭାଲିଆମୁଣ୍ଡା। ଆଗ ଭାଷ ଜୟ ଦେବହୀନ। ହେ ନାରୀମଣି, ହେ ମୁଇଁ ତା ବୁଝାଇ କହିଲି ପୁଣି। ଏନେ ଆର ପଦେ କହିଥିଲେ ଦୂତୀ। କାଁ ବୋଲି? ତୁମେ ଜଗତ କରତା, ହଁ, ହଁ। କହ ଯୋନି ଜନ୍ମ କଥା। ବେଶ, ବେଶ। ଜନ୍ମ ମରଣ ଯାର ନାହିଁ, ହଁ, ହଁ। ଦେବକୀ ପାଇଲା ତା କାହିଁ? ବେଶ, ବେଶ। ଆଗୋ ଆଦି ସତ୍ୟରେ ବ୍ରହ୍ମା ବିଷ୍ଣୁ ଶିବ। ଆଚ୍ଛା, ଆଚ୍ଛା। ଆଦି ସତ୍ୟରେ ବ୍ରହ୍ମା ବିଷ୍ଣୁ ଶିବ। ଆଦିଙ୍କ ଠାରୁ ହୋଇଲେ ସମ୍ଭବ। ହଏ, ହଏ। ଆଦିଙ୍କ ଠାରୁ ହୋଇଲେ ସମ୍ଭବ। ଶିବ ଯେ ମାତା ସଙ୍ଗେ କଲେ କ୍ରୀଡ଼ା। ଆଚ୍ଛା, ଆଚ୍ଛା। ଆଗୋ ଶିବ ଯେ ମାତା ସଙ୍ଗେ କଲେ କ୍ରୀଡ଼ା। ସେ କ୍ରୀଡ଼ା ଦେଖି ମତେ ହେଲା ପୀଡ଼ା ଗୋ, ତେଣୁ ମାତା ଶାପ ଦେଲେ। କାଁ ବୋଲି? ଆର୍ ଯେଉଁ ଯୋନିକୁ ତୁ ନିନ୍ଦା କରୁଅଛୁ। क्या बात! ଆଗୋ ଯେଉଁ ଯୋନିକୁ ତୁ ନିନ୍ଦା କରୁଅଛୁ। ହଁ, ହଁ। ଜନ୍ମିବ ସେହି ଯୋନିରେ ସଜନୀ ଗୋ। ଜନ୍ମିବ ସେହି ଯୋନିରେ। ଆଦି ସତ୍ୟରେ ବ୍ରହ୍ମା ବିଷ୍ଣୁ ଶିବ ଯେତେବେଳେ ପୃଥିବୀଟା ଜଳସ୍ଥଳରେ ଭାସି ଯାଉଥିଲା, ଆଚ୍ଛା, ଆଚ୍ଛା। ସୃଷ୍ଟି ସର୍ଜନା କରିବା ଲାଗି ଯେତେବେଳେ ଭଗବାନ ଚିନ୍ତା କଲେ, ହଁ। ଆଦି ମାତାଙ୍କର ଗର୍ଭରୁ ବ୍ରହ୍ମା ବିଷ୍ଣୁ ଶିବ ଜନ୍ମ ହୋଇଥିଲେ ବାବୁ। ଯେତେବେଳେ ଜନ୍ମ ହୋଇଥିଲେ, ହଁ। କେନ୍ତା ହେଲା? ସୃଷ୍ଟି କରବାର ଲାଗି ଆଦି ମାତା ବୋଇଲେ ବ୍ରହ୍ମାକେ, ତୁଇ ମତେ ହରଣ କର ବୋଇଲେ। ହଏ। ବ୍ରହ୍ମା ବୋଇଲେ, ତୁଇ ମୋର ମାତା ହଉଛୁ, ମୁଇଁ ତତେ ଛୁଇଁ ନାଇଁ ପାରେ ବୋଇଲେ। ବେଶ, ବେଶ। ବିଷ୍ଣୁ ନିକେ ଗଲେ ବାବୁ। ହଏ। ବିଷ୍ଣୁ ବୋଲେ, ତୁମେ ମୋର ମାତା ହଉଛ, କେନ୍ତା କଥା କହୁଛ ବୋଲେ। ଏନ୍ତା କଥା କାହିଁ କହୁଛ? କାହିଁ କହୁଛ? ହଁ, ହଁ। ଶିବ ନିକେ ଗଲେ, ଶିବ ତ ହଉଛେ ଖାରମାଖୁ ଭୋଲା ଲିଙ୍ଗ ବାବୁ। ଦୁଇ ଚିଲମ ଯଦି ଲଗେଇ ଦେଲା ନି କେ? ସେ ଭଲ ମନ୍ଦ କିଛି ଜାଣିବ ନାହିଁ। ସତେ ବୋଇଲ। ତ ଶିବଙ୍କର ସହିତ ଯେତେବେଳେ ଆଦି ମାତା ରମଣ କରିଥିଲେ, କେନ୍ତା? ସେଇ ଜାଗାରେ ବ୍ରହ୍ମା ଆର୍ ବିଷ୍ଣୁ ଯୋନିକି ନିନ୍ଦା କରିଥିଲେ। ହଏ। ଧନ୍ୟ ଧନ୍ୟ ଗୋ ମାତା ତୋର ଯୋନି। ଯେଉଁ ଯୋନିରେ କି ବ୍ରହ୍ମା ବିଷ୍ଣୁ ଶିବ ତିନି ଭାଇକେ ଜନ୍ମ କରିଦେଲୁ, ପୁଣି ସେଇ ଯୋନିରେ ମୋର ଭାଇ ଶିବର ସହିତ ତୁଇ ଶୃଙ୍ଗାର କଲୁ କାଁ ବୋଲିକରି ଯେତେବେଳେ, ହଏ, ନିନ୍ଦା କଲେ ଦି ଭାଇ, ସେ ଜାଗାରେ ବ୍ରହ୍ମାକେ ବୋଇଲେ, ତୁଇ ମୋର ବଡ଼ ପୁତ୍ର ହେଇକିରି ମୋର ଯୋନିକେ ନିନ୍ଦା କଲୁ। ହଏ। ମୁଇଁ ତତେ ଶାପ ଦଉଛେ, ତୁଇ ସଂସାରରେ ଅପୂଜ୍ୟ ହେଇକିରି ରହ ବୋଇଲେ। ବେଶ, ବେଶ, ତୋର କେ ସେଥିଲାଗି ଦେଖବା ବ୍ରହ୍ମାକେ କିଏ ପୂଜା ନାଇଁ କରୁନ୍। ମା ଗୋ, ସତେ ଗୋ? କେନ ବ୍ରହ୍ମା ମନ୍ଦିର ଦେଖଲ ନ? ନାଇଁ ମା। ବିଷ୍ଣୁକେ ବୋଇଲେ, ତୁଇ ଯଦି ମୋର ପୁତ୍ର ହେଇକିରି ଜନ୍ମ, ମୋର ଯୋନିକେ ନିନ୍ଦା କଲୁ, ମୁଇଁ ତତେ ଶାପ ଦଉଛେ, ତୁଇ ଯେନ୍ ଯୋନିକେ ନିନ୍ଦା କଲୁ, ହେ ଯୋନିରେ ସହସ୍ର ବାର ଜନ୍ମ ହ ବୋଇଲେ। ବେଶ, ବେଶ। ସେଥିଲାଗି ବୋଇଲେ ସେ ବିଷ୍ଣୁ ଭଗବାନ ଆଗ ଆଦି ମାତା ଶାପ ଯୋନି ଜନମ ହରିବଂଶରେ ହୋଇଛି ପ୍ରମାଣ। ଆଜ୍ଞା। ଅଧମ ଅଜ୍ଞାନ ସନ୍ତୋଷ କହି। ସତ ବୋଇଲ। 18 ପୃଷ୍ଠାକୁ ପଢ଼ିବା ଯାଇ ଯେବେ ସନ୍ଦେହ ମନରେ, ଶ୍ରୀ ଅଚ୍ୟୁତାନନ୍ଦ ଲେଖି ଦେଇଛନ୍ତି। ଆଗ ଶ୍ରୀ ଅଚ୍ୟୁତାନନ୍ଦ ଲେଖି ଦେଇଛନ୍ତି। ଅଛି ଦ୍ୱିତୀୟ ଖଣ୍ଡରେ ସଜନୀ ଗୋ, ପଢ଼ିବ ହରିବଂଶରେ। ସେଥିର୍ ଲାଗି ବୋଲିକରି ସେ ଆଦି ମାତାଙ୍କର ଶାପରେ ବୋଲିକରି ଭଗବାନ ଦ୍ୱାପର ଯୁଗରେ କୃଷ୍ଣ ଅବତାରେ କଂସର ବନ୍ଦୀ ଗୃହରେ ଦେବକୀ ବସୁଦେବଙ୍କର କୂଳରେ ଜନ୍ମଗ୍ରହଣ କରିଥିଲେ। ଆଚ୍ଛା, ଆଚ୍ଛା। ହେଲା? ହେଲା। ମାମୁଁ, ମୁଇଁ ଯେନ୍ଟା ପଚରିଥିଲି ବାବୁ କହିଦେଲେ, ହେଲା। ହଁ, ହେଲା ବୋଲେ। ମା ଗୋ, ଏନ୍ତା କଥାବାର୍ତ୍ତା ନି କହନ, ମୁଇଁ ପରେ। କେନ୍ତା? ମକର ବୋଲସି ମୁଇଁ, ଏନ୍ତା କବା ନି। ମକର ବୋଲସୁ? ଦେଖ ରେ ବୁଆ। କାଁ ହେଲା? ମୁଇଁ ନାଇଁ ଯା, ନାଇଁ ଯା। ଏଥି ଜବାବ କଲା ଯିମି ବୋଇଲା। ହଁ। ଆରେ ସେ ମୁଇଁ ମକର ବୋଲସି, ମୁଇଁ ନାଇଁ ଯାଏ ମା, ବୋଲସି। ମୋର କେଚେନ୍ ନାଇଁ ଯିମି, ତୋର ପିଲା ମରିଗଲେ ହେଲେ। ଚତୁର୍ଭୁଜାର ଯାହାର କଥା ସେ ବୁଝ। ଗୋ। ରାଧିକା ରାଧିକା ବୋଲି ହେଉଛେ ଲୋ ପାଗଲ ଲେଖେ ନା। ତୋର ପିଲାକେ ସବୁଲା ତେ ଜମ୍ବର ହେସନ୍ ଏନ୍ତା ଲୋ। ପାଗଲ ନାଇଁ ହୋ। ମାମା, ବାଞ୍ଜି ଫଲଲେ ଗଲା, ମୁରୁଷ ବାମଲେ ଗଲା, ଜାନିଛୁ କି ନି? କାଣା କେନେ ବାମ୍ବା, ଯେତେବେଲେ ବର୍ଷ ତୋର ଲାଗି ତ ପିଲା ମା ପରେ ସୁଖା ଗା। ଆଗ ଦୂତୀ। ଏ ରାଧିକା ରାଧିକା ବୋଲି ହେଉଛେ ଲୋ ପାଗଲ ଲେଖେ ନା। କାଁ ହେଲା ଯେ? ଆଗ ଦୂତୀ ସହି ଆଣି ଦେବୁ ଯାଇ। ଆମର କେ ଚେନ୍ନା ଗଲା ଯିମୁନି ମାମୁ। ଆଗ ଦୂତୀ ସହି ଆଣି ଦେବୁ ଯାଇ। ହଁ। ଆରେ ନାଇଁ ହେଲେ ନାଇଁ ବଚନ। ଏ ତାର ସୁନ୍ଦର ଚେହେରା ଦେଖିକରି ଧନ ପାଗଲ ହେଲି ନା। ଏ ତାର ସୁନ୍ଦର ଚେହେରା ଦେଖିକରି ଧନ ପାଗଲ ହେଲି ନା। ରାଧିକା ରାଧିକା ବୋଲି ହେଉଛେ ଲୋ ପାଗଲ ଲେଖେ ନା। ରାଧିକା ରାଧିକା ବୋଲି ହେଉଛେ ଲୋ ପାଗଲ ଲେଖେ ନା। ଆଗ ଦୂତୀ ସହି ଆଣି ଦେବୁ ଯାଇ, ଆଗ ଦୂତୀ ସହି ଆଣି ଦେବୁ ଯାଇ, ନାଇଁ ହେଲେ ନାଇଁ ଚଲେ ନା। ତାର ସୁନ୍ଦର ଚେହେରା ଦେଖିକରି ଧନ ପାଗଲ ହେଲି ନା। ତାର ସୁନ୍ଦର ଚେହେରା ଦେଖିକରି ଧନ ପାଗଲ ହେଲି ନା। ଦୂତୀ ଗୋ, ଆଗୋ ଦୂତୀ। ବାବୁ। କାଣା ହେଇଥିଲା ଜାନିଛ? ହଏ ଗୋ ପିଲା। କାଖରେ ମାଠିଆ ଧରି ରେ ଗୁରି, କାଖରେ ମାଠିଆ ଧରି। ଆର୍ ଚାଖି ଚାହାନି ତାର କରୁଥିଲା କେତେ, ମାଇ ମୋର ରସ ମାଧୁରୀ। କାଖରେ ମାଠିଆ ଧରି ରେ ଗୁରି, ଦେଖି କରି ଧନ ପାଗଳ ହେଲିନ। ହଇ କି ଦୂତୀ ସୈନୀ, ତୁମେ ଆର ନାଇଁ ବୋଲିକରି ନାଇଁ କହନ। ଯେନ୍ଟା ବଲବ ହେଟା ଦେବେ। ଆମେ କ୍ୟା କରମୁ, ମୁଇଁ ନି ଯାଏ। ଏତେ ଶୀତ ଲାଗୁଛେ ମୋର୍, କ୍ୟା ପଡଲା ଯେ ଯିମି ମା? ସରି ଯିବୁ ଭଲ ପାରେ ଗଲେ। ଇଲା। ଆ? ଏଛିନ୍ ଯିମି ବଏଲା, ଇହାଦେ ନି ବଏଲା, ତୁଇ ଦେଖ। ଅଲଗା କାହାକେ ଡାକ, ଅଲଗା ଦୁକାନ ଦେଖ ନା, ମୋର୍ ଦୁକାନ ଖାପି ଦେ। ବଏଲେ ଇଟା ଆମର୍ ଦୂତୀ ନାଇଁ ସେ। ତୋର୍ ଦୁକାନ ଖାପି ଦେଲୁ ନୁ? ହେ ଦେ। ଇଟା ଆମର୍ ଦୂତୀ ନାଇଁ ସେ। ଇଟା ସାମାନ ସରିଗଲା, କାଁ ହେଲେ ସବ୍ ଖାପି ଦେଇଛେ। ଇଟା ଆମର୍ ଦୂତୀ ନାଇଁ ସେ। କିଏ ଅଲଗା ଲୋକ ହେଇଥିବା? ଆଜିକାଲି କେତେ ପ୍ରକାର ଦୂତୀ ଅଛନ୍ ଜାନିଛୁ? କେତେ ପ୍ରକାର? ତିନ୍ ପ୍ରକାରଟା ଅଛନ୍। ପୁରା ଦୂତୀ ମାନେ ତିନ୍ ପ୍ରକାର? କେନ୍ କେନ୍ ପ୍ରକାର ଅଛନ୍? ନାଇଁ ଜାନବାର୍ ତାହେଲେ ତୁଇ? 1.5 ବରଷ ହେଲା ମୋର୍ ସାଙ୍ଗେ ସାଙ୍ଗ ହେଲୁ ନା ନାଇଁ ଜାନବାର୍? ନାଇଁ, ମୁଇଁ ଗୁଟେ ପ୍ରକାର ଦୂତୀ ବୋଲି ଜାନିଛେଁ ବୁଆ। ଗୁଟେ ପ୍ରକାର ବୋଇଲେ ତୋରଟା କେନ୍ତା ପ୍ରକାର? ମୋରଟା? ହଁ। ହିନ୍ତିଟା। ହିନ୍ତିଟା। ସଖା, ତିନ୍ ପ୍ରକାରଟା ଅଛନ୍। କେନ୍ କେନ୍ ପ୍ରକାର ଅଛନ୍? ଏକ ନମ୍ବର ହେଲା ଅସଲିଟା। ହଁ, ଦୁଇ ନମ୍ବର? ନକଲିଟା। ତିନ୍ ନମ୍ବର? ଫସଲିଟା। ବୁଆ, ଦୂତୀ ମାନେ ଗଲେ ଅସଲି, ନସଲି, ଫସଲି। ଅସଲିଟା ଯେନ୍ଟା ହେଟା ମୋରଟା। ହଁ। ନକଲିଟା ଯେନ୍ଟା ଦେଖବୁ କାଥିକୁଡ଼ି ମାନକେ ଚିତ୍ର ଛପା ହେଇଥିସି। ଯେନ୍କେ ଦେଖୁଥିବା କେସ୍ କଣ୍ଠି। ଇଟା ସେ ଫସଲିଟା। ଇଟା ଫସି ଫୁସା କରି ନାଇଁ ପଲେଇ ଆବାର୍ ତ ଇ। ମୋର୍ କ୍ୟା ଚେନ୍ ଗଲା ଇ ଆମେ ମୁଇଁ। କାଁ ଚେନ୍ ଗଲା? କିଏ ଡାକୁଛନ୍ ବୋଲେ ପଲେଇ। ଓଏ! ଇ ବାବୁ ବୋଲିବୁ କେ ଜାନି। ଗୁଟେ ହାତେ ନାଇଁ ବାଜେ ତାଲିର ସରମଲି। ତେତେଲ ପତ୍ରେ କେଭେ ହେଇଛେ ଖଲି। ସ୍ତ୍ରୀକୁ ନ ଯିବୁ ପରତି। ପିଟିବୁ ଛେରିବା ପର୍ଯ୍ୟନ୍ତେ। ଯଦି କରିବ କୁଇଁ କାଇଁ। କେଦଳେଇ ଦେବୁ ସୁକା ଭୁଇଁ। ଯଦି କରବା ଉକୁର ବୁକୁର। ତାକେ ଲଗାବୁ 15ଟା କୁକୁର। ଯଦି କରବା ହାଏ ହାଏ। ଦେଖିଆ ଦେବୁ ଠାଏ ଠାଏ। କେନ୍ତା କରି ପଲାବା? ପାରେ। ତୁମର ସାନ୍ଟାକେ ଧର। ମାମା, ବାର ଆଡୁ କାଁ ହଲେ ମାରୁଛୁ, କାଣା କହେବାର ଅଛି କହ। ହଲେ ନି ମାରଲେ ତ ଧାଡ଼ି ଛାଡ଼ ନି ହୁଏ କିନି ଗୋ ମୁଆ। ହେନ୍ତା ନି ବୋଲତ ନା। ସଖା, ଶ୍ରୀକୃଷ୍ଣ ବୋଲନ୍ତି ତୁମ୍ଭେ ଶୁଣ ପ୍ରାଣ ଧନ ଗୋ। ଆଗୋ ମୋର ପ୍ରାଣ ଧନ। ଛାଡ଼ି ଦିଅ। ଇଟା ତିନ୍ ନାଥ ଏ। ଆରା ଦୂତୀଙ୍କର ଜନ୍ମ କଥା କହିବ ବହନ ଗୋ। ଆଗୋ ମୋର ପ୍ରାଣ ଧନ। ତମେ ଦୂତୀଙ୍କର ଜନ୍ମ କଥା କହିବ ବହନ ଗୋ, ଆଗୋ ମୋର ପ୍ରାଣ ଧନ। ସଖା, କିଏ ତୋର ମାତା ପିତା କହିବ ବୁଝାଇ, କହି ଗୋ ଆଗୋ ମୋର ପ୍ରାଣ ଧନ। ତୋର ସ୍ୱାମୀଙ୍କର ନାମ ମଧ୍ୟ କହିବୁ ବହନ ଗୋ, ଆଗୋ ମୋର ପ୍ରାଣ ଧନ। ସଖା, ତାଙ୍କର ମା ନାଁ କହିବେ? ହଁ। ବାପର୍ ନାଁ କହେବେ, ତାଙ୍କର ସ୍ୱାମୀର ନାଁ କହେବେ। ବେଶ, ବେଶ। ଆର୍ ଗୁଟେ କଥା କହେବେ। କାଣା? କେନ୍ ଗାଁନେ ଜନ୍ମ ହେଇଥିଲେ ଯେ କହେବେ। ହଁ, ହଁ। ତାପରେ ଆର୍ କାଣା କହେବେ? ଦୂତୀ ବୋଲି କରି ନାମ କିଏ ଦେଲା ସହି। ଦୂତୀ ବୋଲି କରି ନାମ କିଏ ଦେଲା ସହି। ଆରେ କେଉଁ ଗ୍ରାମେ ଜନ୍ମ ହେଲ ତୁମେ ପ୍ରାଣ ସହି ଗୋ, ଆଗୋ ମୋର ପ୍ରାଣ ଧନ। ତୁମର ଜନ୍ମ କଥା କହିବ ବହନ ଗୋ, ଆଗୋ ମୋର ପ୍ରାଣ ଧନ। ସଖା, ତୁମର ଗର୍ଭରୁ କହ କେତୋଟି କୁମର। ତୁମର ଗର୍ଭରୁ କହ କେତୋଟି କୁମର। କାହା ଔରସରୁ ଜନ୍ମ କଲ ନାରୀ ବର ଗୋ, ଆଗୋ ମୋର ପ୍ରାଣ ଧନ। ଏ ଗୀତରେ ପଚାରୁଛି ସେ ନରେନ୍ଦ୍ର ହୀନ ଗୋ, ଆଗୋ ମୋର ପ୍ରାଣ ଧନ। ସଖା, ତ କାର ଆଡୁ ତୁମେ କେତେଟା ଛୁଆ ପାଇଛ? ସେ ଛୁଆମାନଙ୍କର ନାଁ କାଁ କାଁ ନା? କହିଦେବ। ଛୁଆମାନେ କେନ୍ କେନ୍ କବାର୍ କରସନ୍? ହଁ। ଇ କଥାମାନେ ଯଦି କହେବ, ବଲେ ଆମେ ମୋର୍ ଦୂତୀ ବୋଲିକରି ବିଶ୍ୱାସ କର। ଆମର୍ ଦୂତୀ ବୋଲିକରି ଜାନମୁ। ମାମୁ। ମାମୁ ବୋଲେ ମୁଇଁ କାଁ କରମି? ଗାଛୁଆ ଦେଖ ତ, ମୁଇଁ ଡାକଲେ ଯେ ଆହା କରି ଆନି ମତେ ଅକଲିଆ ଚଡ଼କ ମାରି। କାଣା କେ ଆହା କଲୁ? ବାବୁ କେ। କାଣା କେ ଆହା କଲେ ଯେ କିଏ ଜାନେ? କାଣା କେ ଆହା କଲ? ତୁଇ ତ ଚହଲେଇ ହଉଛୁ ବାଧ୍ୟ। ହେବାରଟା ବିପଦ ବେଲେ ଠାଡ ଉଠବାରଟା ପଡଲୋ। କଥା କହୁଛି। ତୁଇ ତ ଚହଲେଇ ହଉଛୁ ବାଧ୍ୟ ଲେଛାବା। ମାମୁ ଗା। ଟୁପଲି ଉପରେ ଚାଲି କଥା ଲାଗି କ୍ୟା ଦୂତୀ ନନି ବାହାରଲି ଗା। ନି ଭଲ ବୋଲେ କହିଦିଅ। ହଁ। ଜାନିଛ ବୋଲେ କହିଦିଅ। ତୁଇ ସବକର୍ ଲାଗ ଲାଗବୁ ମାମୁ। ହଁ। ଏନ୍ତା ଲୋକର୍ ଲାଗ କେଭେ ନି ଲାଗବୁ। ନେଲା ବେଲକେ କେନ୍ତା ଲାଗ୍ସି? ଏନ୍ତା ମନ୍ଦିର ପ୍ରତିଷ୍ଠା ଯାତ୍ରା ହେଲେ ଆଗ ଆସନ୍ ସେଟା ଦେବ କାଏଁ ଯେ ବୋଲୁଥିବା। ଆର୍ ନେଲା ବେଲକେ? କେଭେ ଦେଇଛ? ଜବାବ, ତାଙ୍କର ଜବାବ କେବେ ବି ସତ୍ ନାଇଁ ହେବାର। ନାଇଁ, ନାଇଁ, କେନ୍ତା କଲେ ନେଇ ଯାସୁ। ମାମୁ ଗୋ, ବାବୁ ଯେନ୍ଟା ପଚାରିଛନ୍ କହିଦେମା ନାଇଁ କେଁ? ଆଗ ଶୁନୁଥ, କହିଦଉଛେଁ। କହିଦିଅ। ଆଗ ଦୂତିକା ବଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗୃହସ୍ଥ ପୁଛିଲ। ଆଗ ଶାରଦା ଅଟଇ ମୋହରି ମାତା ଯେ, ବିଶୋକ ମୋହର ପିତା ଗୋ, ଭୈରବ ମୋହର ପତି। ବାବୁ, ଇ ମାଇଝି ମାନେ ଏବେ ମୁନୁଷ ମାନଙ୍କର ନାଁ ଧରି ବସଲେ ନ। ଶିଖେଇ ଯାଇଛନ୍। ଧରବେ ନେ, ସବ୍ ଧରବେ। ହେଥିର୍ ଲାଗି ଲାଜ୍ ସରମ୍ ନାଇଁ ନ ବଇ ମାନଙ୍କର ଦେହେ। ହେଥିର୍ ଲାଗି ତ ହେ ଚାରିଆଡ଼େ ଭେଦେଇ ହେଲେ, ହେ ଗୁଟେ ଗୁଣ ହେଲେ ତ ଚାରିଆଡ଼େ କଣା ହେଲା। ହଁ। କାଁଥି ଲାଗି ଧରୁଛନ୍ ଜାନିଛୁ ପିଲା? କାଁଥି ଲାଗି? ଇ ଗୁରୁ ପାର୍ଟି ଆତା ନେଇ ଆର୍ ମାଝି ମାନେ ମୁନୁଷ ମାନଙ୍କର ନାଁ ଧରତେ ନେଇ। ଗୁରୁ ପାର୍ଟି ଆଇଲେ ଯେ ତୋର କାଁ ଅସୁବିଧା ହେଲା? ଏ ବୁଆ, ଗୁରୁ ପାର୍ଟି ଯେନ୍ ଦିନୁ ଆଇଲା ତ ପଇସା ଲୁଭେ ମୁନୁଷ ମାନଙ୍କର ନାଁ ଧରୁଛନ୍। କେନ୍ତା କରି? ହେଥିଲାଗି ତ କଥା ଥି କହେସନ୍ ରେ ବୁଆ। କାଁ ବୋଲିକରି ସେ ଆଜ୍ଞା କହୁଥିଲେ ଗୁଟେ କଥା କାଁ ଯେ କହେବ, କହେବ ବୋଲେ, ହଁ। ନାଇଁ, ନାଇଁ। ହେଥିଲାଗି କହେସନ୍, ମାଝି କେ ଖାଏଲା ଗୁରୁ ପାର୍ଟି। ହଁ, ହଁ। ଆର୍ ମୁନୁଷ କେ ଖାଏଲା ମଦ ଭାଟି। ଯେତେ ବି ଗୁରୁ ଉଠେଇକି ଆଇଥିବେ, ସବ୍ ମଦ ପିଇ ଦେବେ। ସତ୍ କଥା। ହଁ। ମାଝି କେ ଖାଏଲା ନେଇ କହେସନ୍, ମୁନୁଷ କେ ଖାଏଲା ମଦ ଭାଟି ଆର୍ ସବୁ ଦେଲେ ନ ଚାଟି। ହଁ। ମୁନୁଷ ଗଲା ହାଇଦ୍ରାବାଦ, ଆର୍ ମାଝି ହେଲା ବରବାଦ। ହରେ, ବର୍ଷ ବର୍ଷ ଧରି କରି ଯଦି ତାମିଲନାଡୁ କେ ହାଇଦ୍ରାବାଦରେ ରହେବ। ବେଶ ରେ, କୁଲାର ଚଉଲ କୁକୁର ନି ଖାଇ ଦିଏ କାଁ? ହଁ, ହଁ, ହଁ। ବୋଲେ ମନୁଷ ଗଲା ଗୁରସ୍ ଭାତ ବୋଲେ କୃଷ୍ଣ ରାଇଜେ ଘି। ଆର୍ ମୋହନ ମାଝି ରାଜ୍ୟ। ପାଉଚ ଜରି ଚିପି ଚିପି ପି ବୋଇଲା। ହଁ, ହଁ, ହଁ। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। ଜାନିଛୁ। ତୁଇ କାହିଁ ଯିବୁ ତାମିଲନାଡୁ ଆର୍ କୁଲାର ଚଉଲ କେ କୁକୁର କେ ଖୁଆବୁ? ବେଶ, ବେଶ। ଏ ତାମିଲନାଡୁର କଥା କହେବ ବୋଲେ ସେ ଆଜ୍ଞା ଘାଣ୍ଟି ହୁଅନ୍ତୁ। ଆଗୋ ଭୈରବ ମୋହର ପତି। क्या बात ରେ କହ ରେ? ଆଗୋ ହିଙ୍ଗୁଳା ଗ୍ରାମରେ ମା ଜନ୍ମିଲି ସେଠାରେ। ବାବୁ ଗୋ, ହିଙ୍ଗୁଳା ଗ୍ରାମରେ ଗୋ ଜନ୍ମିଲି ସେଠାରେ। ହଁ, ହଁ। ତୁମର ପାଦେ ମା ଭକତି ଦୀନବନ୍ଧୁ। ଭଲ ତ। ଯୁଗେ ଯୁଗେ ରହ ମତି ଗୋ। ମାମା, ତମକୁ ଦୂତୀ ବୋଲି ନାଁ କିଏ ଦେଇଥିଲା ବୋଲି ପଚରିଥିଲେ କେଁ ଯେ? ଶୁନୁଥ, କହି ଦଉଛେଁ ଗୋ ବାବୁ। କହିଦେ। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ତ୍ରେତା ଯୁଗରେ ସୁବର୍ଣ୍ଣ ସୀତା, ଅଶ୍ୱମେଧ ଯଜ୍ଞରେ ଶେଷରେ ରାମ। ଆନନ୍ଦେ ଚାଲିଲେ ବୈକୁଣ୍ଠ ଧାମ ଗୋ, ଶାପ ଦେଇ ଚାଲି ଗଲେ। ଆଗୋ ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା। ବାବୁ ଗୋ, ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା। ତୁମେ ସେ ସୁବର୍ଣ୍ଣର ସୀତା। କେନା ଦିଶୁଛ ନି ଦେଖବାର କାଁ? ଦୂତୀ ନାମ ଜନ୍ମ ହେଲା ନନ୍ଦର ବଲା। ମତେ ହେଲା ଦୁଇଟା ପିଲା ଗୋ। ବୁଆ, କିଏ ଦି ପିଲାର ମା ବଲବା କାଁ ରେ? ନିଆ। ଦୁଇଟାର ମା ହେଲେ ବି ଏନ୍ ଦିଶୁଛ। ନାଇଁ, ନାଇଁ, ଦୁଇଟାର ମା ହେଲେ ଗଲେ ତ ସାମାନ ଠିକ ଅଛେ। ଦୂତୀ ନାମ ଜନ୍ମ ହେଲା ନନ୍ଦର ବଲା। କୃଷ୍ଣ ଆଡ଼ୁ ଦୁଇଟା ପିଲା ମା। ବୁଆ, ତୁଇ ସେ ଖୁଟା ଗାଡୁ କାଁ ରେ ବୁଆ? କାଁ ହେଲା? ସଖା। ଇଟା ସେ ଖାଲ। ଦାଦା ମାଡ଼ବୁ ଯେନ୍ତା ଗୋଡ଼ ବି ଧୋଇବ ହେନ୍ତା, ସୋର ପାଇଛୁ କି ନାଇଁ? ଇଟା ସେ ଖାଲ। ଦୁଇଟା ପିଲା ବୋଇଲେ ନାଇଁ ହୁଏ, କାର ଆଡୁ ହେଲା ସେ ପିଲାମାନଙ୍କର ନାଁ କହ। ପିଲାମାନେ କେନ୍ କେନ୍ କବାର କରସନ୍ କହ। ଏ, ଦୁଇଟା ପିଲା ବୋଇଲେ ଚୁଚାଟା ଦେବା ଶୁନି ନାଇଁ କେ? ନାଇଁ, ନାଇଁ, ତୋରଟା ଶ୍ରୀମୁଖର ବାବୁଟା ଥୁତମା କେନି। କହି ଦଉଛେ ଶୁନୁଥ। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖୈଲ କାର ମହାମେରୁ। ଆଗୋ ପାଣ୍ଡବଙ୍କ ରକ୍ଷା ପାଇଁ ଖୈଲ କାର ଯେ ମୋର ବିବର ଖୋଲିଲେ। ହଁ, ହଁ। ବାବୁ ଗୋ, ଖୈଲ କାର ଯେ ମୋର ବିବର ଖୋଲିଲେ। ଖାଣ୍ଡବ ବନକୁ ଯାଇ ଭାବଗ୍ରାହୀ ଉତ୍ତର ଦେଲି ବୁଝାଇ ଗୋ। ସଖା, ବେନି ପୁତ୍ର ଜନ୍ମ କୃଷ୍ଣ ବ୍ରହ୍ମର, ଉଦ୍ଧବ ଖୋଲିଲେ କାର ମହାମେରୁ, ପାଣ୍ଡବଙ୍କ ରକ୍ଷା ପାଇଁ ଖୋଲିଲେ କାର ଯାଇ ବିବର ଖୋଲିଲେ, ଖାଣ୍ଡବ ବନରେ ରହି ଯାଇ ବୋଇଲି। ଭାବଗ୍ରାହୀ ଉତ୍ତର ଦେଲି ବୁଝାଇ। ବୁଝାଇ। ଉଦ୍ଧବ କାଇଁ କାମ କରିଥିଲେ? ଏ ତାର ଖୋଲତ କା କାମ କରିଥିଲେ? ପଚରା। କାଣା? ଉଦ୍ଧବ କାଁ କାମ କରିଥିଲେ ଆର୍ ଖଲ୍ୟତ୍କାର କାଁ କାମ କରିଥିଲେ? ମା ଗୋ, ହେଟା ବି କହେଲେ ଯେ ଗୋ ମାମୁ। ନାଇଁ, ନାଇଁ, କାହିଁ କହେବୁ ଗୋ ମା? ହକ୍ ପଇସା ଦେବୁ ଆର୍ ଲାଲ ଚାହା ପିଇବୁ କାଁ? ଉଦ୍ଧବ ପଣ୍ଡିତ କାମ କରୁଥିଲେ, ପ୍ରବଚନ ଜାଗରଣ ମାନେ ବୁଝେଇ ଯାଉଥିଲେ ଗୋ ମାମୁ। ହଁ, ହଁ। ଆରୁ ଖଲ୍ୟକାର ତ ଚୋର କାମ କରୁଥିଲା। ବୁଆ, ତୁଇ ଚୁନ୍ନିଟା କାଁ ରେ? ମୁଇଁ କା ଚୁନ୍ନି ହେମି କଥା କହେସ? ନାଇଁ, ନାଇଁ, ତୁଇ ଚୁନ୍ନି ହେଲେ ବୋଲେ ତୋର ପୁଅ ଚୋର ହେଲା। ହଁ। ମାଷ୍ଟର ପୁଅ ମାଷ୍ଟର। ବେ! ଚାକରିଆର ପୁଅ ଚାକରିଆ। ଚାକରିଆ। ଗନ୍ତିଆର ପୁଅ ସିନା ଗନ୍ତିଆ ହେଇପାରବା। ହେଇପାରବା, ଅନ୍ୟ କିଏ ହେଇପାରେ? ନାଇଁ। ତୁଇ ଚୁନ୍ନି ଥିବୁ ବୋଲେ ତୋର ପୁଅ ଚୋର କାମ କରୁଛେ। ଚୋର ବୋଲେ କାଁ କାମ କରିଥିଲେ ସେଟା କହ। ଓହୋ, ହେନ୍ତା କହୁଛ? ହଁ, ହଁ। ବିରିଜ ଦେଖିଛ ମାମୁ? ବିରି? ଗାତ ସୁରୁଙ୍ଗ ଦୁଏଲ କୁଡ଼ିଥିଲା ଭିତରେ ଭିତରେ। ବୋଲେ ମୂଷା ଛୁଆ ଜନମ କରି। ପଚୁ ଭାଇ ପାଣ୍ଡବକେ ରକ୍ଷା କରବାର ଲାଗି। ହଁ। ଦୁର୍ଯ୍ୟୋଧନ ରଜା ବନ୍ଦୀ ଘରେ ଗୃହ ବନ୍ଦୀ। ଘରେ ରଖିଥିଲା ମାମୁଁଙ୍କ, ସକାଳ ବେଲା ବୁଡ଼ାମି ବୋଲି। ହଏ। ସେମାନକେ ରକ୍ଷା କରବାର୍ ଲାଗି ଭିତରେ ବେଲେ ରାସ୍ତା କରିଥିଲା। ଓ, ରାସ୍ତା କରିଥିଲା। ପଞ୍ଚୁ ପାଣ୍ଡବକେ ଯେତେବେଲେ ଦୁର୍ଯ୍ୟୋଧନ ରାଜା ବାନ୍ଧିକରି ଜନ୍ତୁ ଗୃହରେ ରଖିଥିଲା। ସକାଳ ପାଇଲେ ପୁଡ଼ାମି ବୋଲି। ହଁ। ବଲେ ଇ ଖଲ୍ଲିକାର ବୀର ସେମାନଙ୍କୁ ବଞ୍ଚାବାର ଲାଗି ବେଶ, ବେଶ। ଖାଣ୍ଡବ ବନରୁ ସୁର ନଦୀ ତ, ସୁର ନଦୀରୁ ଜନ୍ତୁ ଗୃହ ତକ ରାସ୍ତା ରାସ୍ତା କରିଥିଲେ। ଯେ ମୂଷା ଯଦି ହାତେ କୁଡ଼ି ଦେବା, ମାଏଟ୍ କେନ ପଡ଼ସି? ବାଟ ମୁହାଁ ପଡ଼ସି ଡୋଲେ ମାଏ। ଇ ଖଲ୍ଲିକାର ବୀର ଯେତେବେଲେ ଖୋଲିଥିଲେ ବାବୁ, 11 ବର୍ଷ ଲାଗିଥିଲା। ବେଶ। ବର୍ଷ ବର୍ଷ କରି 11 ବର୍ଷ ଲାଗିଥିଲା। ସେନେ ତ ହଜାର ହଜାର ଟ୍ରିପ୍ ମାଏଟ୍ ବାହାରିଥିବା। ଅକଲଣା ବାରାନିଧି କେତେ ମାଏଟ୍ ବାହାରିଥିବା ଯେ। ସେ ମାଏଟ୍ କାହିଁ ଗଲା? ସେ ମାଏଟ୍ଟା କାହିଁ ଗଲା ଯେ ଦୁର୍ଯ୍ୟୋଧନ ରାଜା ବି ଜାନି ନାଇଁ ପାରଲା, ଆର୍ ସେ ପଞ୍ଚୁ ପାଣ୍ଡବ ବି ପାର ହେଇ ପଲାଲେ। ପାର ହେଇକରି ପଲେଇ ଗଲେ ବଲା। ମାମୁ! ମାମୁ ବଲା ମୁଇଁ କାଁ କରମି, ତୁଇ ଚହଲେଇ ହଉଛୁ, ଯେନ୍ତା ଲେଚଉଛେ ସେନ୍ତା। ସେ କଲାର ସମରକେ ସେ ବଡ଼ ବାବା କେତୋଟି ମୁଦ୍ରା ଦେଇଛନ୍। ହଁ, ହଁ। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ଯେହିଁ ଗଲେ ଜୟଯୁକ୍ତ ହ ବୋଲନ୍ ଦେବା। ହରି ବୋଲ। ତାଙ୍କ ସବରେ ମା ଘଣ୍ଟ ଘୋଡ଼େଇ ରଖିଥାଉ ବୋଲନ୍ ଦେବା। ହରି ବୋଲ। ଆଉ ଥରେ। ହରି ବୋଲ। ହରି ବୋଲ। ଆଗ କୃଷ୍ଣଙ୍କ ଲୋମରୁ ଅସୁର ଜାତ, ଆଗ ରକ୍ଷକାର ଭକ୍ଷକାର ନାମ ଦେଲେ ତ। ଶୁଣ ଧୀର ସ୍ଥିର ହୋଇ, ଆଗ ରକ୍ଷକାର ଯେ ରକ୍ଷଣ କରୁଥାଏ, ହଁ, ହଁ। ଆଗ ଭକ୍ଷକାର ଯେ ଭକ୍ଷଣ କରୁଥାଏ। ଦୀନବନ୍ଧୁ ତୁମେ ଶୁଣ ଶୁଣ କୃପାସିନ୍ଧୁ। ମାମୁଁ ଗୋ, ବାବୁକେ ପଚରା, ଯେନ୍ଟା ପଚରିଥିଲେ ହେଲା କେନେ? ହେବାରଟା ହେଲା। ବେଶ। ହେଲେ ଆଜ୍ଞା ମାନେ ଦୁଇ ତିନିଟା କ୍ୱେଶ୍ଚନ କରିଛନ୍। ତମକୁ। କାଁ ବୋଲଛନ୍? କାଁ ବୋଲଛନ୍? ଗୁଟେ କ୍ୱେଶ୍ଚନ ଆଇଥିଲା ଯେ, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, କେନ୍ ରଜବତୀ ଦିନକୁ ଦିନକୁ ଥରେ। ହଁ, ଶୁଣ ସୁଜ୍ଞ ଜନ ଦେଇ ମନ କନ ହୋ, ଏକାମ୍ର ବନର କଥା। ଶୁଣ ସୁଜ୍ଞ ଜନ ଦେଇ ମନ କର୍ଣ୍ଣ ହୋ, ଏକାମ୍ର ବନର କଥା। କୃତିବାସ ବେନି ଦୈତ୍ୟକୁ ମାରିଣ। କୃତିବାସ ବେନି ଦୈତ୍ୟକୁ ମାରିଣ। ଶୋଇଲେ ପାର୍ବତୀ ମାତା ଗୋ ଦୂତିକା, ଶୋଇଲେ ପାର୍ବତୀ ମାତା। କୃତିବାସ ବୋଲିକରି ଯେନ୍ ଅସୁରଟା ଥିଲା ବାବୁ, ସେ ଅସୁରକେ ଯେତେବେଲେ ପାର୍ବତୀ ମାତା ମାରି ଦେଇଛନ୍, ଆର୍ ଆସିକରି ହଇରାଣ ହେଇକରି ଶୋଇ ପଡ଼ିଛନ୍। ଇ ସମୟକେ କେନ୍ତା ହେଇଛେ? ହେଇଛେ ଗୋ ବାବୁ। ଆଗୋ ମହାଦେବ ଆସି ଉଠାଇବା ମାତ୍ରେ ଗୋ ପାର୍ବତୀ କହନ୍ତି ବାଣୀ। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଆହେ ମହେଶ୍ୱର, ଶୋଷରେ କାତର ଆହେ ମହେଶ୍ୱର, ଦିଅ ମୁଁ ପିଇବି ପାଣି ମହେଶ୍ୱର, ଦିଅ ମୁଁ ପିଇବି ପାଣି। ସଖା, ଯେତେବେଲେ ମହାଦେବ ଆସିକରି ପାର୍ବତୀକେ ଉଠଉଛନ୍, ଆଚ୍ଛା, ଆଚ୍ଛା। ସେ ଜାଗାରେ ପାର୍ବତୀ ଶୋଷ ଯେତେବେଲେ ହେଇଛନ୍, ପ୍ରଥମରେ ମତେ ପାଣି ଟିକେ ଦିଅ, ତାପରେ ମୁଇଁ ଉଠିବି ବୋଇଲେ ବାବୁ। ହଁ। ତ ସେ ଜାଗାରେ ତ ପାନି ନିନ। କେନ୍ତା କଲେ? କେନ୍ତା କଲେ ମହାଦେବ ଭଗବାନ ଜାନିଛ? କେନ୍ତା କଲେ? ଆଗୋ ତ୍ରିଶୂଳ ମନରେ ପର୍ବତ ବିଦାରି ଗୋ ବିନ୍ଦୁ ହ୍ରଦ ନିର୍ମାଣିଲେ। ତ୍ରିଶୂଳ ମନରେ ପର୍ବତ ବିଦାରି ଗୋ ବିନ୍ଦୁ ହ୍ରଦ ନିର୍ମାଣିଲେ। ସେହି ଜଳ ପିଇ ପାର୍ବତୀ ସତୀ ଗୋ, ତହିଁରୁ ତୃପ୍ତି ଲଭିଲେ। ତହିଁରୁ ତୃପ୍ତି ଲଭିଲେ ଗୋ ସଜନୀ, ତହିଁରୁ ତୃପ୍ତି ଲଭିଲେ। ସଖା, ତ ସେ ଜାଗାରେ ଦେବ ଦେବ ମହାଦେବ ତ୍ରିଶୂଳ ମୁନକେ ଯେତେବେଲେ ସେ ପର୍ବତରେ ମାରିଦେଲେ, ଆଚ୍ଛା, ଆଚ୍ଛା। ଗୁଟେ ବିନ୍ଦୁ ହ୍ରଦ ନିର୍ମାଣ ହେଇଗଲା, ମାନେ ଗୁଟେ କଣା ହେଇଗଲା ବାବୁ। ଆଚ୍ଛା। ସେ କଣାରେ ଯେତେବେଲେ ପାଏନ୍ ବାହାରି ପଡଲା, ହଁ, ହଁ। ସେ ପାଏନ୍‌କେ ଆନିକରି ପାର୍ବତୀଙ୍କ ତୁଣ୍ଡରେ ଯେତେବେଲେ ଦେଇ ଦେଇଥିଲେ, ତାଙ୍କର ଶୋଷଟା ମେଟି ଯାଇଥିଲା। ତ ସେ ଜାଗାରେ କେନ୍ତା କଲେ? କାଁ କଲେ? ଆତ୍ମଲିଙ୍ଗ ଏକ ସ୍ଥାପନ କରିଲେ ଗୋ, ଶୁଣ ମୋର ପ୍ରାଣ ଧନ। ଆତ୍ମଲିଙ୍ଗ ଏକ ସ୍ଥାପନ କରିଲେ ଗୋ, ଶୁଣ ମୋର ପ୍ରାଣ ଧନ। ସର୍ବଦେବା ଦେବୀ ଗୋ ସେଠାକୁ ଆସିଲେ। ସର୍ବଦେବା ଦେବୀ ଗୋ ସେଠାକୁ ଆସିଲେ। ବୃଷଭ ଯାଇ କହିଣ ଗୋ ସଜନୀ, ବୃଷଭ ଯାଇ କହିଣ। ସଖା, ତ ମହାଦେବ ବୃଷଭକେ ଆଜ୍ଞା ଦେଲେ। ଆଚ୍ଛା, ଆଚ୍ଛା। ଯେ ଏଠାନେ ଗୁଟେ ଲିଙ୍ଗ ସ୍ଥାପନା ହେବା, ଆର୍ ସର୍ବ ଦେବାଦେବୀକେ ଯାଇକରି ତୁମେ ଧରି ଆନ ବୋଇଲେ ବାବୁ। ହଁ, ହଁ। ଯେତେବେଲେ ଯାଇକରି ସବୁ ଦେବାଦେବୀକେ କହିଲେ, ସବୁ ତୀର୍ଥମାନେ ଆସିଲେ ବାବୁ। ଆଚ୍ଛା, ଆଚ୍ଛା। ଆଗୋ ସେ ସ୍ଥାନକୁ ଦେଖ ସର୍ବ ତୀର୍ଥ ଗଣ ଗୋ ପହଞ୍ଚି ଆସିଲେ ତହିଁ। ଆର୍ ଗୋଦାବରୀ ବୋଲେ ନ ଯିବାଇ ମୁହିଁ ଗୋ ରଜବତୀ ଅଛି ହୋଇ। ରଜବତୀ ଅଛି ହୋଇ ହୋ ସୁଜନେ, ରଜବତୀ ଅଛି ହୋଇ। ତ ଯେତେବେଲେ ଗୋଦାବରୀର ପାଖକେ ପଲେଇ ଗଲା ବୃଷଭ ବାବୁ, ଦେବ ଦେବ ମହାଦେବ ଡାକିଛନ୍, ଆର୍ ତୁମେ ଚାଲ ଯେତେବେଲେ ବୋଲି କହେଲା, ସେ ଜାଗାରେ ଗୋଦାବରୀ ଅସତ୍ୟ କହିଦେଲା ବାବୁ। କାଁ ବୋଇଲେ? ମୁଇଁ ରଜବତୀ ହେଇଛେ। ଆଚ୍ଛା, ଆଚ୍ଛା। ଆର୍ ମୁଇଁ ନାଇଁ ଯାଇପାରେ, ଯା ତୋର ଦେବ ଦେବ ମହାଦେବ ଶିବକେ କହିଦେବୁ ଯା ବୋଇଲେ ବାବୁ। ଆଚ୍ଛା, ଆରେ ବାବୁ। ଗର୍ବ ଅହଙ୍କାର ହେଲା, ଆର୍ ଯେତେବେଲେ ହେନ୍ତା କହିଦେଲା, ବୃଷଭ ପଲେଇ ଆସଲା, ଶିବ ଭଗବାନକୁ କହେଲା। ଆଚ୍ଛା। ତ ସେ ଜାଗାରେ ଶିବ ଭଗବାନ ଏଟା ଶାପ୍ୟ ଦେଇଥିଲେ ବୋଲିକରି, ଗୋଦାବରୀ, ତୁଇ ଅସତ୍ କଥା କହିଲୁ, ତୁଇ ସବୁଦିନ ଚିରଦିନ ହେଇକରି ରହିଯା, ତୁଇ ସବୁଦିନ ରଜବତୀ ହେଇକରି ରହ ବୋଲିକରି ଶିବଙ୍କର ଶାପ୍ୟରୁ ପଡ଼ିଥିଲା ବୋଲିକରି ଗୋଦାବରୀ ନଦୀ ସବୁଦିନ ରଜବତୀ ହେସି। ଆଚ୍ଛା, ଆଚ୍ଛା। ହେ ଲିଙ୍ଗ ପୁରାଣରେ ପ୍ରମାଣ ରହିଛି, ଶୁଣ ମାଗୋ ପ୍ରାଣ ଧନ। ହେ ଲିଙ୍ଗ ପୁରାଣରେ ପ୍ରମାଣ ରହିଛି, ଶୁଣ ମାଗୋ ପ୍ରାଣ ଧନ। ବୃହସ୍ପତିବାର ଅଟେ ଯେଉଁ ଦିନ, ବୃହସ୍ପତିବାର ଅଟେ ଯେଉଁ ଦିନ, ଅଟଇ ତା ଶୁଦ୍ଧ ସ୍ନାନ ଗୋ ଦୂତିକା ଭଣେ ଅଧମ ବିପିନ। ସଖା, ଆର୍ ଗୁଟେ ଲେଖିଥିଲେ ଯେ ଏଇ ନାରୀମାନେ ଅଧା ବର୍ଷେ କାଁ ହେଲେ ଯେ ବିଧବା ହେସନ୍। ଆଚ୍ଛା, ଆଚ୍ଛା। ହେଟା ମଙ୍ଗଳବାର ଦିନେ ଯେନ୍ ନାରୀ ରଜବତୀ ହୋଇଥିସି, ହଁ, ହଁ। ଆର୍ ସେ ଯେ ଭଲ ଭାବେ ପୂଜା ନାଇଁ କରେ, ସତ୍ କଥାକେ ବି ଅସତ୍ କରୁଥିବା, ଅସତ୍ୟ ସବୁବେଲେ ଯଦି ସ୍ୱାମୀର ଆଗେ କହୁଥିବା ବାବୁ, ମିଛ କହୁଥିବା। ମିଛ କହୁଥିବା ସବୁବେଲେ, ସେ ନାରୀ ଅଧା ବର୍ଷକେ ରାଡ଼ି। ରାଡ଼ି ହେସି ନାଇଁ କି? ବିଧବା ହେସି। ଆଚ୍ଛା, ଆଚ୍ଛା। ତମର ଘର କେନ୍ଟା? ଆର୍ ଗୁଟେ ଲେଖିଥିଲି। ହଁ, କାଁ ବୋଲି? ଯେ ସେଟା ଟିକେ ମୁଇଁ ଭଲସେ ବୁଝି ନାଇଁ ପାରିଲି ଯେ ତିନଟା ସତୀରେ 15ଟା ପତି ଲେଖବାର କଥା, ହେଲେ ଦ୍ୱିତୀୟ ସତୀର ପାଞ୍ଚ ପତି, ସେଥିରେ ନଥିବେ ଦ୍ରୌପଦୀ କୁନ୍ତୀ। ଆଚ୍ଛା, ଆଚ୍ଛା। ପାର୍ବତୀଙ୍କର, ଆଜ୍ଞା, ପାର୍ବତୀଙ୍କର ଯେ ଦେଖ ପାଞ୍ଚ ଗୋଟି ପତି। ଆଜ୍ଞା, ପାର୍ବତୀଙ୍କର ଯେ ଦେଖ ପାଞ୍ଚ ଗୋଟି ପତି। ଆର୍ ତେଣୁ କରି ପଞ୍ଚାନନ ନାମ ବୋହିଛନ୍ତି। ହେ ପ୍ରଥମ ସତୀ ଯେ ଆଜ୍ଞା ସୀତା ଯେ ଅଟଇ। ଆର୍ ଦ୍ୱିତୀୟ ସତୀ ଯେ ଆଜ୍ଞା ପାର୍ବତୀ ଅଟଇ। ପ୍ରଥମ ସତୀ ହେଲେ ସୀତା, ଦୁଇ ନମ୍ବର ସତୀ ହେଲେ ପାର୍ବତୀ। ପଞ୍ଚାନନ, ତାଙ୍କର ପାଞ୍ଚଟା ମୁଣ୍ଡ ବାବୁ। ଆଜ୍ଞା, ପଞ୍ଚମୁଖେ ପଞ୍ଚବେଦ ପଢ଼ିଥିଲେ ଜାଣ। ଆଜ୍ଞା, ପଞ୍ଚମୁଖେ ପଞ୍ଚବେଦ ପଢ଼ିଥିଲେ ଜାଣ। ଆର୍ ପାର୍ବତୀଙ୍କର ଯେ ପତି ଆଜ୍ଞା ଅଟନ୍ ପଞ୍ଚାନନ। ପଞ୍ଚାନନ ମାନେ ପାଞ୍ଚଟା ମୁଣ୍ଡ ଅଛେ ବାବୁ। ସେ ପାଞ୍ଚଟା ମୁଣ୍ଡରେ ପାଞ୍ଚଟା ବେଦ ବ୍ୟବହାର କରିଥିଲେ, ଉଚ୍ଚାରଣ କରିଥିଲେ, ସେଥିଲାଗି ପାର୍ବତୀଙ୍କର ପାଞ୍ଚଟା ପତି ବୋଇଲେ ବି ଚଲସି। ଆଜ୍ଞା, ଯାହା ଜାଣିଥିଲି ମୁହିଁ କହିଲି ବୁଝାଇ। ଆର୍ ଦୋଷ ଥିଲେ କ୍ଷମା ଦେବ ମୋର ବାପ ଭାଇ। ସଜନୀ, ତୁମେ ଧୀରେ ଧୀରେ ଯ। ଆରେ? ଆନି ଦିଅ। ମୁଇଁ ଜାଡ଼ ମାଗଲେ ତାଣ ଦେବ କେଁ ଗୋ ବାବୁ? ଇ କଥା କହିଥିଲେ। ଏତେବେଲେ ଯାଇକରି ଫିରି ସାରିଥିଲେ। ତୁମେ ଦେବ ଠକି ଦେସ ମା। ସେ ବେଲେ ଛୁଆ ଥିଲେ ଯେ ଠକୁଥିଲେ। ପରଦିନ ଦେମୁ ବୋଇଲ। ଏବେ ବଡ଼ଖା ହେଲେ ନା। ଯାହାକେ ଯେନ୍ଟା ଦେମି ବୋଇଲେ ବି। ତମେ ପରେ ଠକି ଦେଲ ପରଦିନ ବାବୁ। ହଁ, ଦୁଇ ଦିନ ମତେ ଠକି ଦେଲେ। ଯାହାକେ ଦେମୁ ବୋଇଲେ ଲଣ୍ଠନ ଦେଇକରି ଦେସୁ ଗୋ, ଆମେ କାଁ ଠକତୁ ଯେ। ମାମୁଁ ଗୋ, ଏନ୍ତା ବୋଇଲେ ମାଘି ଦେଖମା ନାଇଁ କେଁ? ଆମର ରସିଆ ପିଲା। ମୋର ବାବୁ ଗୋ, ଆହା ମୋର ରସିଆ ପିଲା। ହେ ରାଧାକୁ ଆଣିବି ଜବାବ ହେଲା। ହେ ତମର ମାଇକୁ ଆଣିବି ଜବାବ ହେଲା। ଫଟୋଟେ କରିଥିସି ବୁଆ। ଫଟୋଟେ କରିଥିସି, ଠକବା କଲେ ଦୁଇ ଦିନ। ହେଟା କ୍ୟାମେରା ଗାଁ ବଡ଼ କ୍ୟାମେରା ଲାଗିଛେ ଆମର। ମୋର ଚ୍ୟାନେଲ ବାଲେ ଦେଖ କେତେଟା ଯେ। ହେଟା ବଡ଼ ଦେବି, ବଡ଼। ସକାଲେ ଫର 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 କିନ୍ଦରୁଥିବୁ। ଆହା ମୋର ରସିଆ ପିଲା, ଆହା ମୋର ରସିଆ ପିଲା, ରାଧାକୁ ଆଣିବି ଜବାବ ହେଲା, ଏ ତମର ମାଏକେ ଆଣିବି ଜବାବ ହେଲା, ଏ ମତେ କାଣା ଲାଞ୍ଚ ଦେବ ଭଲା ଗୋ ରସିଆ ପିଲା, ଏ ମତେ କାଣା ବାଲି ଦୋତି। ଏ ତତେ ଲାଞ୍ଚେ ଦେମି ମୁଇଁ ଧନ ଗୋ ରସାଲି ଦୋତି। ଏମାନେ କେନ୍ତା କରସନ୍ ଜାନି? କୁଟୁମ୍ ତ ମଲମଲେଇ ଯାଉଛନ୍ ନ ଖାଲି। କେନ୍ତା କରସନ୍? ଆରେ ଚମ୍ପା ଫୁଲ ନାଲି ନାଲି। ଏ ବାବୁ ଗୋ, ଚମ୍ପା ଫୁଲ ନାଲି ନାଲି। ଆରେ ରାଧାକେ ପାଇଲେ ଯିବ କେ ଭୁଲି। ଦେଖ, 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 ରାଧାକେ ପାଇଲେ ଦୂତୀକେ ଯିବ କାଁ ଭୁଲି ବୋଲଛନ୍। ହେନ୍ତା ଲୋକ ଏ ମାନେ, ମୁଇଁ ଜାନିଛେ ତମର କଥା। ଆଗୋ! ଏ ବୁଆ, ଗୁଟେ କଥା ପିଲା, ତୁଇ ଦେଖବୁ, ଯେନ୍ ବି ସ୍ତ୍ରୀ ହଉ, ହଁ। ଯଦି ଗୁଟେ ନାରୀ ଆଘେ ଯିବା ଆର୍ ଗୁଟେ ନାରୀ ଯଦି ତାର ପ୍ରଶଂସା କରିଦେଲୁ, ବୁଆ, ସେ ମନେ ଆର୍ ସୁନ୍ଦର ଦିଶଛି। ସହି ନାଇଁ ପାରନ୍, ସବୁ ସହେସନ୍ ହେ ଗୁଟେ ଜିନିଷ୍। ହଁ, ହଁ, ହଁ। ଦେଖବୁ, ତିରି ମାନେ ସହି ନାଇଁ। ଯେ କାଁ ବୋଇଲେ, ରାଧାକେ ପାଇଲେ ମତେ ଯିବା ଭୁଲି ବୋଲଛ। ତତେ ଆର୍ ଭୁଲବା କାଁ ଗୋ ମା? ହମେ ତମରେ ତିମେ ଭାଲି ଭାଲି ରେ ଚପରାଟି। ଗଲା କୁକୁର ଡାକିଲା ରାତି ମା ଚପରାଟି। ତୁମେ ପଛକର ଭୁଲି ଯିବ, ଆମର ଡାୟଲଗ ମାରସି ପରେ ତୁମେ ପଛେ ଭୁଲି ଯିବା, ମୁଁ ତୁମକୁ ଭୁଲେ ନା ବୋଲସି। ହଁ। ଦୂତୀ ଗୋ, अरे चांदनी चांद से होती है, सितारों से नहीं। मोहब्बत एक से होती है, हजारों से नहीं। हजारों से नहीं। ମୁଇଁ ଯାହାକେ ଭଲ ପାଏସି ଜଣେକେ, ଘରକେ ଡାକି ନେସି, ଜୀବନର ସାଥୀ ବନାବାର ଲାଗି ଚାହେସି। ଆର୍ ତୁମର ଟୁକେଲ ଜାତ ଭଲିଆ ମୁଇଁ ଧୋକା ନାଇଁ ଦିଏ। କେତେଟା ଘର କଲନ ଯେ ମନେ ରଖିଥ। ଏ ସଜା ଡିସ୍କୋ ଘଡ଼ି। ପାଞ୍ଚଟା ଖାଇ ଦେଲାନ। ଏ ସଜା ଡିସ୍କୋ ଘଡ଼ି। ଆନି ଦବ ମତେ ଗୋ ବାସନ୍ତୀ ଶାଢ଼ୀ ମା। ସେଥି ପଡ଼ିଥିବା ଫୁଲର ଧଡ଼ି ରସିଆ ଗୋ, ରସିଆ ଗୋ। କାନକୁ ଯେ କର୍ଣ୍ଣ ଫୁଲ, ହେ ନାକେ ଡିସ୍କୋ ଫୁଲି ଜବାବ ମୋର ଗୋ। ଡିସ୍କୋ ଫୁଲି ଫୋପବା ତମ ନାଖେ। ଏ ରାଧା ଦେଲା ମୋହନୀ ମନ୍ତର ସଜନୀ ଗୋ। ଡିସ୍କୋ ଫିତା। ବୁଆ, ଇ ଫିତା ଇ ବୁଢ଼ା ବୁଢ଼ୀ ବୋଲେ ଖୁଚବା। ଫିତା ଏଭେ ମିଲୁଛେ ତ? ତାର ସ୍ୱାମୀ ଭେଲ ବୁଢ଼ା ବୁଢ଼ୀ। ରହ ତ ଗୋ। ଫିତା ଏଭେ ମିଲୁଛେ ତ? ଇ ବୁଢ଼ା ବୁଢ଼ୀ ବୋଲେ ଫିତା ତୁଇ କାଁ କରବୁ ରେ ମୁଆଁ? ଫିତା କେନ୍ତାଟା ଯେ? ସେ ତିନ୍ ଅଙ୍ଗଲିଆଟାକେ ମନ କରୁଛେ। ହଏ ଯେ କଲର ମାନେ କେନ୍ତା କେନ୍ତାଟା ବୋ? ଧଲାଟା, କଲାଟା, ଲାଲଟା, ଯେ ଯେନ୍ତାଟା। ବୋଇଲେ ଚଉଡ଼ା ତିନ୍ ଆଙ୍ଗୁଲ ଥିସି। ମାତ୍ର ତିନ୍। ଆର୍ ଲମ୍ବା? ଲମ୍ବା ଯେ ଯେତେ। ମୋର୍ ଛୁଆ ମାନେ ପୁତାର ଲାଗି ବି ଭବିଷ୍ୟତ ଚିନ୍ତା। ହଏ, ମୁଇଁ ଜାନୁଛେ ଯେ କେତେ ଲମ୍ବା କରସନ୍ ବୋଲଛେ। ସେ ବାଲକେ ଦେଖିକିରି। ଏ ସିନ୍ଦୁର କାଜଲ ଡିସ୍କୋ ଫିତା ଆନି ଦେବ ମତେ ରଙ୍ଗ ଜିତା ଗୋ। ଯୁଗେ ଯୁଗେ ଥିବା କଥା ରସିଆ ଗୋ, ରସିଆ ଗୋ। ହସ୍ତକୁ ସୁନାର ଚୁଡ଼ି। କେତେବେଲୁ ଖୁଲୁଛୁ ଯେ ହେ ଅମିତ ଦାଦା କାଁ ବୋଲବେ? ଦୂତି ରାଣୀଟା, ଦୂତି ରାଣୀଟା। ଚେନାଲ ବାଲେ କାଁ ବୋଲବେ? ଆରେ ଆନି ଦେମି ତୋତେ ପରଦା ଶାଢ଼ୀ ରେ। ପରଦା ଶାଢ଼ୀ ମୁଇଁ କାଁ କରମି? ପରଦା ଶାଢ଼ୀ ନାଇଁ ପିନ୍ଧ? ବୁଢ଼ା ବୁଢ଼ୀ ବେଲେ। ନାଇଁ ପିନ୍ଧ ପରଦା ଶାଢ଼ୀ? ପରଦା ଶାଢ଼ୀ ଆମର ଘରର ବାର ଦୁଆରେ ଦେସୁଁ। ଓ, ତୁମର ଘରର ସେ ବାର ଦୁଆରେ ଦେସୁଁ। ଏ ହାବା ଫର ଫର, ଫର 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 କହୁଥିସି। ହାବା ହେଲେ ବି ଛେକିସି। ଟେରିକଟ ଟା କାଁ କରମି, ବୁଢ଼ା ବୁଢ଼ୀ ହେଲିନ ଆରୁ। ମତେ ମୋର୍ ପାଟିର୍ କ୍ୱାଲିଟି ଅଛେ, ଜାନିଛ କି ନି, ସମ୍ବଲପୁରୀ ପିନ୍ଧସୁଁ ଯେ। ଶାଢ଼ୀ ସୁଢ଼ା ଆନି ଦେବୁ ଯେ, ବୁଢ଼ା ବୁଢ଼ୀ ବେଲେ କୁଚ୍ ମାରବା, କେତେଟା ରସି ଭିଡ଼ିଛେ ଦେଖ। ହଏ, ଠିକ୍ କହୁଛ। ବୋଇଲେ କାଣା ଆନିଦେଲେ ହେବା ସୁବିଧା? ଶାଢ଼ୀ ସୁଢ଼ା ନି ଆନି ଦେବୁ। ହଁ। ନାଇଟିଟେ ଆନି ଦେବୁ। କାଁ କରମି ରେ ଗା, 100ଟା। ଗଲେଇ ହେଲେ ଫାବଲୁ। ରହିଛା, ମତେ ବୁଢ଼ା ବୁଢ଼ୀ ବେଲେ ନାଇଟି ପିନ୍ଧିକି ଛାଡ଼ି କରବୁ କାଁ? ଏ ମା, ହାବା ପବନ ହେତି କ୍ଲିୟର ହେସି ଗୋ ମା, କେତେ କୁଚ୍ ମାରୁଥିବୁ। ଗଲେଇ ହେଇଦେଲୁ ବୋଲେ। ଆରେ ଆନି ଦେମି ତୋତେ ସଂଯୁକ୍ତା ଶାଢ଼ୀ ରେ। ତୋର ଦିହିକେ ଯିବା କେ ଜରି ଧୁତି କାରେ, ଧୁତି କାରେ। ଗୀତେ କହେ ରସିକକୁ ଲତା ଧୁତି କାରେ, ଧୁତି କାରେ। ହେଲା। ହଁ ବଏଲେ ବି ବାବୁ। ଠିକ୍ ଅଛେ, ଶୁନ, ତମେ ଯାଅ, ମୁଇଁ ଆନିଦେମି ତମର ମାଇକେ। ଠିକ୍ ଅଛେ, ମୁଇଁ ତମର ଇନ୍ତଜାରରେ ଅଛେ। ହଏ ଗୋ। ବାଟ ଦେଖୁଛେ। ହଁ, ହଁ, ଦେଖିକିରି ଫେର୍। ଠକବାନି ମତେ। ସେଦିନ କେନ୍ତା ଠକିଦେଲୁ, ଠକିଦେଲୁ ବାବୁ। ସଲିଟା ଦେବ। ବାବୁ ଯାଇକିରି ଜୁଗିଛେ ଆର୍ ସେ କଦମ ଗଛ ତଲେ ଉଚା ବୁହା, ଉଚା ବୁହା ହେଇଯାଉଛେ। ସଖା, ତୁମେ ବି ଟିକେ ସାଙ୍ଗେ ଯିବ। ଆଁ? ସାଙ୍ଗେ ଯିବ। ଇ ରକ୍ଷା ସାଙ୍ଗେ ମୁଇଁ ନି ଯାଏ, ମତେ ବନେ ନି ଲାଗେ। କେନ୍ତା? ଆକ୍ସିଡେଣ୍ଟ କରିଦେସି ଗାଡ଼ି ନେସି। ନାଇଁ, ନାଇଁ, ସବୁବେଳେ ଗୁଡ଼ି ଦେଖଲେ ନି ଅଟକେଇ ଦେବୁ କା? ନାଇଁ ଅଟକେବୁ। ବୁଆ, ପାନ୍ ଗଡ଼େ ନି ଢାଲଲେ ମା ଖରାପ ନି।